ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ, ଆଜି ଆମେ ଯେନ୍କି ଆମର୍ ପାଖେ ବରକାନୀ ନାଟକ ହଉଛେ, ଆଉ ସେ ନାଟକରେ ଯେନ୍ ଆଜ୍ଞା କି ରାଜା ଭୂମିକା ଅଭିନୟ କରିଛନ୍, ତାଙ୍କର୍ ସହିତ ଦୁଇ ପଦ କଥା ହେମା। ତ ଆସନ୍, ସେ ଆଜ୍ଞାଙ୍କର ମୁହଁରୁ ତାଙ୍କର ପରିଚୟ ଜାଣମା ଆଉ ତାଙ୍କର କିଛି କଳାକାରିତା ବିଷୟରେ ଜାଣମା। ଆଜ୍ଞା, ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆଜ୍ଞା, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣଙ୍କୁ ସ୍ୱାଗତ ଆଜ୍ଞା। ଧନ୍ୟବାଦ ସାର୍। ତ ଆପଣ ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ଆଜ୍ଞା, ସମସ୍ତ ଦର୍ଶକ ବନ୍ଧୁକୁ ମୋର ନମସ୍କାର। ମୋର୍ ନାଁ ହଉଛେ ନେହେରୁ ପଟେଲ, ମୋର୍ ଗାଁ ହଉଛେ ବରକାନୀ। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣ ଆପଣଙ୍କର ପରିଚୟ ଦେଇଛନ୍ ଆଜ୍ଞା। ତ ଆପଣ ଏଇ କଳାକାରୀ ଦିଗକେ ଆସଲାଟା କେବେଠାରୁ ଆଉ କେତେ ଦିନ ଖଣ୍ଡେ ହେଲା ଆଜ୍ଞା, ସେ କଥା କିଛି କହନ୍। କଳାକାରୀ ଲାଇନ୍କେ ଆସବାଟା ଆଜ୍ଞା 2018ରୁ ଆରମ୍ଭ ହେଇଛେ। ଆଜ୍ଞା। ଆମର ଗୋଟେ ନାଟ ଚାଲୁଥିଲା, ଆଜ୍ଞା। ମେରୁସୁଲ ବଦ୍ଧ ତ୍ରିପୁର ମୋହିନୀ ହରଣ। ସେନେ ଆପଣ କେନ୍ ଭୂମିକା ଅଭିନୟ କରିଥିଲେ ଆଜ୍ଞା? ହେତିନେ ମୁଇଁ ପ୍ରଥମରେ ଇନ୍ଦ୍ର ଭୂମିକା କରେ ସାର୍, ତାର୍ ପଛେ, ଆଜ୍ଞା। ସେକେଣ୍ଡ ହେତି ବି ଦୁଇଟା ରୋଲ୍ ଥିଲା, ନାରଦ ଭୂମିକା ବି କରିଛେଁ। ନାରଦ ଭୂମିକା ବି କରିଥିଲେ? ଆଜ୍ଞା। ସେ ପୁରାଣ କେନ୍ ଆଜ୍ଞା ଲେଖିଥିଲେ? ସେ ପୁରାଣ ମୋର୍ ଗୁରୁ ଶ୍ରୀ ବିଦ୍ୟାଧର ପଟେଲ। ଆଜ୍ଞା, ଆଜ୍ଞା। ଆଜ୍ଞା, ନମସ୍କାର ପଟେଲ ଆଜ୍ଞାକେ। ତ ସେ ନାଟଟା କେତେ ବର୍ଷ ଖଣ୍ଡେ ଚାଲଲା ଆଜ୍ଞା? ଚାଲଲା ସାର୍, 5 ବର୍ଷ ଖଣ୍ଡେ ଚାଲଲା। 5 ବର୍ଷ। ସେ ନାଟ ବି ବହୁତ ସୁନ୍ଦର ଚାଲିଥିଲା। ଆଜ୍ଞା। ଷ୍ଟୋରି ବି ଭଲ୍ ଥିଲା। ଆଜ୍ଞା। ଆଉ ସେନର୍ ଗୀତ ଗୁଦା କିମ୍ବା ଡାଇଲଗ୍ ଦୁଇ ପଦ ଅଛେ ବେଲେ ଆମର ଦର୍ଶକ ବନ୍ଧୁମାନକେ ଶୁଣେଇଦେଲେ ଭଲ୍ ହେତା ଆଜ୍ଞା। ଯେହେତୁ ଇନ୍ଦ୍ର ବେଲେ ତ ସେମାନେ ଗୋଟେ ଭୂମିକା ତ ପୁରା ଶ୍ରେଷ୍ଠ ହେ ଇନ୍ଦ୍ର ବେଲେ। ଏବେ ବି ମାନେ ସ୍ୱର୍ଗର ଇନ୍ଦ୍ର ନାଇଁ ବୋଲସନ୍ କି ଆଜ୍ଞା? ହଁ ସାର୍। ଆଉ ତାଙ୍କର୍ ଯେନ୍ କି ଇନ୍ଦ୍ର ଆସନ ଯଦି ଚାହେଁବା ଲାଗି ତପ୍ ଜପ୍ ଯଦି ମଞ୍ଚ ଉପରେ କରିଥିବେ ବେଲେ ବି ତାଙ୍କର୍ ପ୍ରକୋପ ପଡ଼୍ସି, ଆଉ ସେ ବର୍ଷା ହେବେ କି ଝଡ଼ ହେବେ କି କେନ୍ ଗୋଟେ ମାନେ ଭୁରକୁଟି ନିହାତି ଆଗେ କରବେ ସେ ଇନ୍ଦ୍ର। ତ ସେ ଇନ୍ଦ୍ରର ଗୀତ ପଦେ ଆମର ଦର୍ଶକ ବନ୍ଧୁମାନେ ଶୁଣେଇ ଦେନ୍ ଆଜ୍ଞା। ଆଜ୍ଞା, ଚେଷ୍ଟା କରୁଛେ ଆଜ୍ଞା। ଆଜ୍ଞା। ଆଲୋ ରମ୍ଭା ଉର୍ବଶୀ ମେନକା, ନାଚି ଯାଅ ତୁମେ ଛମ୍ ଛମ୍ ଛମ୍। ଆଲୋ ରମ୍ଭା ଉର୍ବଶୀ ମେନକା, ନାଚି ଯାଅ ତୁମେ ଛମ୍ ଛମ୍ ଛମ୍। ନୂପୁରର ତାଲେ ବଂଶୀର ସୁରରେ କୁସୁମିତ କର ଦେବେନ୍ଦ୍ର ମନରେ। ଆଲୋ ରମ୍ଭା ଉର୍ବଶୀ ମେନକା, ନାଚି ଯାଅ ତୁମେ ଛମ୍ ଛମ୍ ଛମ୍। ବହୁତ ସୁନ୍ଦର ଲାଗଲା ଆଜ୍ଞା ଗୀତଟା, ଯେହେତୁ ଆମେ ପୁରାଣିକ ଗୀତଟା ଟିକେ ଶୁଣି ପାରଲୁ, ଯେହେତୁ ଆଜିକାଲି ପୁରାଣିକ ଗୀତକେ ଶୁନବାର୍ ଲାଗି ବି ଟିକେ ଅଧିକାଂଶ ନାଇଁ ମିଲବାର୍ ନା। ତ ସେ ନାଟ ସରଲା ପରେ ଆଜ୍ଞା, ଇ ବରକାନୀ ନାଟକେ କେନ୍ ଆଜ୍ଞାଙ୍କର ଜରିଆରେ ଆସିଛନ୍, ସେ କଥା କିଛି କହନ୍। ସାର୍, ଇ କିଛି ଦିନ ନାଟ ବନ୍ଦ ହେଇଯାଇଥିଲା ଆମର୍ ମେରୁସୁଲ ବଧ। ଆଜ୍ଞା। ତାରପରେ ଆଉ ଚେଷ୍ଟା କଲୁ, ଆଉ ଆମର୍ ଏ ଖାତା ଦେଇଛନ୍ ମୋର୍ ବାବା ଶ୍ରୀ ଗୁରୁ ରୋହିତ ନାଗେଶ। ଆଜ୍ଞା, ଆଜ୍ଞା, ଆଜ୍ଞା। ସେ ମିତ ବାବା, ନମସ୍କାର। ଆଉ ଇ ଖାତା ହଉଛେ ଧନ ପାଖେ ମନ ବନ୍ଧା ପଡ଼ିଲା। ଇ ନାଟ ବି ଆଜ୍ଞା ହେଲା ଏ 2024 ସାଙ୍ଗେ 4 ବର୍ଷ। 4 ବର୍ଷ। ତ ଆପଣ ଇନେ ଅଭିନୟ କେତେ ବର୍ଷ ହେଲା କରୁଛନ୍? ହଁ ସାର୍, ଇତି ତ ନିଜେ ମ୍ୟାନେଜ୍ କରୁଛୁ, ଆଉ ଇତିନେ ନିଜେ ରୋଲ୍ ବି କରୁଛୁ ବୋଲନ। ଆଜ୍ଞା, ଆଜ୍ଞା, ଆଜ୍ଞା। ତ କେତେ ଖୁସି ଲାଗୁଛେ ଆଜ୍ଞା? ବହୁତ ଖୁସି ଆଜ୍ଞା, ବହୁତ ସୁନ୍ଦର ଚାଲିଛେ, ବହୁତ ଗୋଟେ ପରିବାର ହେଇକରି ଚାଲିଛେ ନାଟ। ଇନେ ଆପଣ କେନ୍ ଭୂମିକା ଅଭିନୟ କରୁଛନ୍ ଆଜ୍ଞା? ସାର୍, ମୁଁ ପ୍ରଥମରେ ତ ଏଇ ରଜା ଭୂମିକା କରିଛେ ବୋଲନୁ। ଆଜ୍ଞା, ଆଜ୍ଞା। ମିତ୍ରସେନ। ଆଜ୍ଞା। ରାଜାର ନାଁ ହେଲା? ରାଜାର ନାଁ ମିତ୍ରସେନ ନାଇଁ କି? ଆଜ୍ଞା। ତ ଇନର୍ ଗୀତ ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦେନ୍ ଆଜ୍ଞା। ଏ ପୁଣ୍ୟ ପୀଠରେ ଭ୍ରମଇ ଧୀରେ ମହାମାନ୍ୟ ମିତ୍ରସେନ, ପ୍ରଜାହିତେ ରାଜ୍ୟେ ଆନନ୍ଦରେ କରଇ ଭ୍ରମଣ ପ୍ରଜାହିତେ ରାଜ୍ୟେ ଆନନ୍ଦରେ କରଇ ଭ୍ରମଣ ଏ ରତ୍ନଗଡ଼ରେ। ମନ୍ତ୍ରୀଙ୍କ ସଙ୍ଗରେ ବିଜ୍ଞ ପ୍ରାଜ୍ଞ ମିତ୍ରସେନ। ପ୍ରଜାହିତେ ରାଜ୍ୟେ ଆନନ୍ଦରେ କରଇ ଭ୍ରମଣ, ପ୍ରଜାହିତେ ରାଜ୍ୟେ ଆନନ୍ଦରେ କରଇ ଭ୍ରମଣ। ବହୁତ ସୁନ୍ଦର ଲାଗଲା ଆଜ୍ଞା। ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣ ଯେନ୍ ଆପଣଙ୍କର ବହୁମୂଲ୍ୟ ମତାମତ ଦେଲେ, ଆଉ କିଛି ଦୁଇ ପଦ କହେବା ଲାଗି ନାଟ ଭିତରେ ଆମର ଦର୍ଶକ ବନ୍ଧୁମାନକେ ଦେଲେ ଆଜ୍ଞା, ସେଥିର୍ଲାଗି ଆପଣକେ ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆଉ ଇ ରୋଲ୍ ଛଡ଼ା ଆପଣ ଏନେ ଆଉ କେନ୍ ଅଭିନୟ କରସନ୍ ଆଉ? ହଁ ସାର୍, ଆର୍ ଗୋଟେ ରୋଲ୍ ଅଛି ଏଥିରେ। ଇଟା ସରଲା ପରେ ମୁଇଁ ଶବର ରୋଲ୍ କରସି ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଶବର ରୋଲ୍ ବି ତ ଗୋଟେ ମାନେ ଶ୍ରେଷ୍ଠ ରୋଲ୍ ଆଜ୍ଞା। ଏବଂ ମାନେ ଶବର ରୋଲ୍ଟା ଯେନ୍ ଦର୍ଶକକେ ବହୁତ ଆକୃଷ୍ଟ କରସି। ହଁ ସାର୍। ତ ସେ ଶବର ରୋଲ୍ର ଡାଇଲଗ୍ ଦୁଇ ପଦ ଆଉ ଗୀତ୍ ଦୁଇ ପଦ ଶୁଣେଇ ଦେଲେ ଆଜ୍ଞା ଟିକେ ଭଲ୍ ହେତା ଆମର ଦର୍ଶକ ବନ୍ଧୁମାନକେ। ଜୟ ପ୍ରଭୁ ନୀଳମାଧବ। ଭଗବାନ ପ୍ରଭୁ, ମୋର୍ ଇ ଡୁଙ୍ଗର ରାଜର ପୋ ପରଜାକେ ଭଲ୍ କରି ରଖିଥିବୁ ଭଗବାନ, ଭଲ୍ କରି ରଖିଥିବୁ। ଇ ବୁଆ, ଆଡ଼େ 12 କୋଶ, ଠାଣେ 12 କୋଶ, 24 କୋଶ ବୁଲି ଆସଲିନ। ମନୁଷ୍ କେନ ବି କାହାର ଅସୁବିଧା ନାଇଁ ଦେଖଲା ହୋ। ଭଗବାନ ପ୍ରଭୁ, ମୋର୍ ଇ ଡୁଙ୍ଗର ରାଜର ପୋ ପରଜାକେ ଭଲ୍ କରି ରଖିଥିବୁ। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଶବରର ଗୀତ ଦୁଇ ପଦ, ମାନେ ଡାଇଲଗ୍ ଟିକେ ଶୁଣେଇଦେଲେ, ତ ଇନର୍ ଗୀତ ଟିକେ ଅଛେ ବେଲେ ଶୁଣେଇଦେଲେ ଭଲ୍ ଲାଗତା। ଠିକ୍ ଅଛି ସାର୍। ଆଜ୍ଞା। ପୁନି ଜନ ଲେଖେ ଧନ ତୋ ଚନ୍ଦର ବଦନ, ରଜା ଝିଅ ହେନ୍ତା ତୁହି ଦିଶୁଅଛୁ ଧନ, ରଜା ଝିଅ ହେନ୍ତା ତୁହି ଦିଶୁଅଛୁ ଧନ। ଧନରେ ମୋର ପାଖେ ମନ ବାନ୍ଧି ତ ହେଲାନ, ମୋର ଆଖି ସପନ ହେବୁ ତୁହି ମୋର ଜୀବନ, ମୋର ଆଖି ସପନ ହେବୁ ତୁହି ମୋର ଜୀବନ। ପୋଷମି ପାଲମି ଘରକେ ନେମି, ଝି ହେବୁ ମୋର୍ ପୁତା, ଉପରବାଲା ଦେଇଛେ ମତେ ଧନ ଧନ ବିଧାତା, ଉପରବାଲା ଦେଇଛେ ମତେ ଧନ ଧନ ବିଧାତା। ପୁନି ଜହ୍ନ ଲେଖେ ଧନ ତୋ ଚନ୍ଦର ବଦନ, ରଜା ଝିଅ ହେନ୍ତା ତୁହି ଦିଶୁଅଛୁ ଧନ, ରଜା ଝିଅ ହେନ୍ତା ତୁହି ଦିଶୁଅଛୁ ଧନ। ବହୁତ ସୁନ୍ଦର ଲାଗଲା ଆଜ୍ଞା। ତ ଗୋଟେ କଥା ମୁଇଁ କହେବି ଆଜ୍ଞା ଆପଣକେ, ଆଉ ଏଇ ଯେନ୍ ନାଟଟା ଆପଣ ପୌରାଣିକ କରିଛନ୍, ଆଉ ଏବେ ବର୍ତ୍ତମାନ ଆଧୁନିକ ନାଟଟା ଏଇଟା। ଆଜ୍ଞା। ତ କେନ୍ ନାଟଟା ଆପଣକେ ବେଶୀ କରି ମାନେ ଖୁସି ଲାଗୁଛେ ଆଜ୍ଞା, ସେ କଥା କିଛି? ନାଟ ତ ସାର୍ ଦୁଇଟା ଭଲ୍ ଥିଲା ବୋଲନୁ, ଦୁଇଟା ବହୁତ ସୁନ୍ଦର ଚାଲିଛେ। ଆଜ୍ଞା, ଆଜ୍ଞା। ଆଜ୍ଞା। ପୌରାଣିକଟା ନାଇଁ କରିଛନ୍ ଯେ ଆପଣ, ସେନେ କେତେ ଖୁସି ଥିଲେ? ପୌରାଣିକରେ ବି ଭଲ୍ ଥିଲା, ସେଟା ବି 5 ବର୍ଷ ଚଲଲା, ଏଇଟା ବି ଚାଲିଛେ ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା। ଆପଣ ଯେନ୍ ଏବେ ରାଜା ରୋଲ୍ ଅଭିନୟ କରୁଛନ୍, ଆଉ ପୌରାଣିକରେ ବି ଇନ୍ଦ୍ର ରୋଲ୍ ଅଭିନୟ କରିଥିଲେ। ଆଜ୍ଞା। ତ ଆଉ ଆଗକେ କେନ୍ ଅଭିନୟଟା ଦର୍ଶକକେ ଦେଖାବି ବୋଲିକରି ଆପଣଙ୍କର ମନ ଭିତରେ ଅଛେ? ଚାଲିଛେ ଆଜ୍ଞା, ହେଟା ତ ମୁଇଁ ନାଇଁ ଭାବଲାର ତ ବୋଲନ। ଆଜ୍ଞା। ଏବେ ଯେନ୍ଟା ବର୍ତ୍ତମାନ ଚାଲିଛେ, ଚାଲିଛେ। ଚାଲିଛେ ନାଇଁ କି ଆଜ୍ଞା? ଆଜ୍ଞା। ଆଉ ଇନର୍ ଯେନ୍ କି ନାଟ୍ୟ ପରିଚାଳନା କେନ୍ ଆଜ୍ଞା କରୁଛନ୍ ଆଜ୍ଞା? ଆଜ୍ଞା, ଇଟା ଆମର୍ ଗଗନ ୟାଦବ କରୁଛନ୍। ଆଜ୍ଞା। ଏ ନାଟ୍ୟ ପରିଚାଳନା। ଆଜ୍ଞା, ଆଜ୍ଞା। ଗଗନ ୟାଦବ। ହଁ ସାର୍। ଆଜ୍ଞା, ଆଜ୍ଞା। ଆଉ ଇ ନାଟଟା ଆମର୍ ମାନେ ଓଡ଼ିଶା, ଛତିଶଗଡ଼, ନୂଆପଡ଼ା, ଇଟା କେନ୍ କେନ୍ ଜିଲ୍ଲାରେ ନାଚିଛନ୍ ଆଜ୍ଞା? ହଁ ସାର୍, ସେ ଆମ ନୂଆପଡ଼ା ଜିଲ୍ଲା, ଆଜ୍ଞା। ଛତିଶଗଡ଼, ଆଜ୍ଞା। ତାର୍ ପଛେ କଳାହାଣ୍ଡି, ନବରଙ୍ଗପୁର, ଆଜ୍ଞା। ଏନ୍ତା ଆମେ ତ ଆଜ୍ଞା ରାୟଗଡ଼ା ବି ଯାଇଛନ୍। ବର୍ଡର ସବୁ ଅଛୁ ବୋଲନୁ, ସେଥିର୍ଲାଗି ସବୁ ଇ ଓଡ଼ିଆ କହିପାରୁଛୁ, ନାଟ କରିପାରୁଛୁ। ଆଜ୍ଞା। ଇ ଜିନିଷ୍ ଲାଗି ଆମେ ଆପଣ ଯେହେତୁ ଛତିଶଗଡ଼ର ଲୋକ୍ ଆଜ୍ଞା, ଆଜ୍ଞା। ଓଡ଼ିଆଟା କେନ୍ତା ଟ୍ରାନ୍ସଲେସନ୍ କରି କରି ଦର୍ଶକକେ, ଆମର ଓଡ଼ିଆ ଦର୍ଶକମାନେ ଖୁସ୍ କରାସନ୍, ସେ କଥା କିଛି କହନ୍। ସେ କଥା ତ ଆଜ୍ଞା, ଆମେ ହଉଛୁ ଗୁଟେ ଓଡ଼ିଆ ଲୋକେସନରେ ଅଛୁ। ଆଜ୍ଞା। ସିଆଡ଼େ ହଉଛେ ଆମର୍ ଓଡ଼ିଶା ଯେନ୍ କାଶୀ ସିନାପାଲି ପଡ଼୍ସି, ସେଟା ହଉଛେ ନୂଆପଡ଼ା ଜିଲ୍ଲା, ସିଆଡ଼େ ହଉଛେ ନବରଙ୍ଗପୁର, ଇଆଡ଼େ କଳାହାଣ୍ଡି, ଧର୍ମଗଡ଼। ସେଥିର୍ ଲାଗି ଆଜ୍ଞା ଆମେ ଓଡ଼ିଆ କହି ବି ପାରୁଛୁଁ, ଲିଖି ବି ପାରୁଛୁଁ, ସବୁ କିଛି କରିପାରୁଛୁଁ। ଆଉ ପଢ଼ାପଢ଼ି ହିନ୍ଦୀରେ କରୁଛନ୍? ହଁ, ହିନ୍ଦୀରେ ଆମର୍ ଅଫିସିଆଲ ହେସି ସବୁ। ଆଜ୍ଞା, ଆଜ୍ଞା। ଆଉ ଓଡ଼ିଆ ସବୁ ଆମର୍ ଆଞ୍ଚଲିକ ଭାଷାରେ ଆଏସି। ଆଜ୍ଞା। ଆପଣ ଯେନ୍ ଏବେ ନାଟ କରି କରି ଯେନ୍ ଘରକେ ଯିବେ ଆଜ୍ଞା, ଆପଣଙ୍କର ଘର ପରିବାରରେ କାଣା କହେସନ୍ ଆପଣକେ? ନାଇଁ ସାର୍, ସବୁ ଖୁସି ଅଛନ୍। ଆମର୍ ନାଟ ଯେନ୍ଟା କରୁଛୁଁ, ସବୁ ଘରେ ସବୁ ଖୁସି ଅଛନ୍। ଆଜ୍ଞା, ଆଜ୍ଞା। ହଁ। ସବୁ ଖୁସି ଅଛନ୍। ଇ ନାଟ ବାହାରେ ଆପଣ କାଣା କରୁଛନ୍? ନାଟ ବାହାରେ ଆଜ୍ଞା ଦେଖ, ଘରେ ଚାଲିଛେ ଦୁକାନ, ତାର୍ ପଛେ ହେନ୍ତି ଅଛେ ନା ଆଜ୍ଞା, କମ୍ପ୍ୟୁଟର ଦୁକାନ ଗୋଟେ ବି ଅଛେ। ଆଜ୍ଞା, ଆଜ୍ଞା। ତ ନାଟ କଲା ଭିତରେ ନାଟ କରୁଛନ୍, ଆଉ ଘରକେ ଗଲେ ଆପଣ? ହଁ ସାର୍, ନିଜର ବ୍ୟବସାୟ କରୁଛୁ। ଚାଷବାସ ବି କରସନ୍? ହଁ, ଚାଷବାସ ବି କରୁଛୁ ଆଜ୍ଞା। ଆଜ୍ଞା, ଆଜ୍ଞା। ଜାତିରେ ପଟେଲ ଲୋକ, ଆଜ୍ଞା। ଶାଗ ଭୁଜିଆ ନିଜେ ତ ସବୁ, ହଁ, ଏ ଶାଗ ସବଜି ସବୁ କରସୁଁ। ଯାର୍ ଧନ୍ଦା ଯେନ୍ତା କେ ସେନ୍ତା କରବାର୍ ପଡ଼ବା ନା ଆଜ୍ଞା। ହ୍ୟାଲୋ, ହାଏ, ଦର୍ଶକ ବନ୍ଧୁ, ନମସ୍କାର। ଆଉ ଗୋଟେ ମୁଇଁ ନୂଆ ବ୍ଲଗ୍ ନେଇକରି ଆସୁଛେଁ, ଏଇ ବରକାନୀ ନାଟକର ବ୍ଲଗ୍ ଯେନ୍ଟା କି, ଆଉ ଆମର୍ ସାମ୍ନାରେ ଯେନ୍ ଆଜ୍ଞା ଅଛନ୍ କି, ଆପଣ ତ ସମସ୍ତେ ଜାଣିଛନ୍, ଯେନ୍ କି ଦୁର୍ଦାନ୍ତ ଖଳନାୟକ, ତ ସେ ଆଜ୍ଞାଙ୍କର ଠାରୁ ତାଙ୍କର ପରିଚୟଟା ଜାଣମା। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣଙ୍କୁ ସ୍ୱାଗତ ଆଜ୍ଞା। ଆଜ୍ଞା। ତ ଆପଣଙ୍କର ପରିଚୟ ଟିକେ ଆମର୍ ଦର୍ଶକ ବନ୍ଧୁମାନେ ଦିଅନ୍ ଆଜ୍ଞା। ମୋର୍ ପରିଚୟ ହଉଛେ, ମୋର୍ ନାଁ ଚିତ୍ତରଞ୍ଜନ ଦାସ। ଆଜ୍ଞା। ଗାଁ ହଉଛେ କନ୍ଧାମାଲ, ଆଜ୍ଞା। ବ୍ଲକ ଧର୍ମଗଡ଼, ଜିଲ୍ଲା କଳାହାଣ୍ଡି। ଇନେ କେନ୍ ଭୂମିକା ଅଭିନୟ କରିଛନ୍ ଆଜ୍ଞା? ଇନ ଖଳନାୟକ ଭୂମିକା। ତାର୍ ନାଁ ଆଜ୍ଞା? ରଞ୍ଜିତ ବଳିଆର। ରଞ୍ଜିତ ବଳିଆର ସିଂ, ନାଇଁ କି ଆଜ୍ଞା? ତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର କରି ଆମର୍ ଦର୍ଶକ ବନ୍ଧୁମାନଙ୍କୁ ଆପଣ ପରିଚୟ ଦେଇଛନ୍ ଆଜ୍ଞା। ଆଜ୍ଞା। ତ ଆପଣ ଇନେ ଯେନ୍ ଖଳନାୟକ ଭୂମିକାର ଅଭିନୟ କରିଛନ୍, ଆଜ୍ଞା। ତ ଆପଣକେ ଶୀତ୍ ଦିନେ ଭଲ୍ ଲାଗ୍ସି ନା ଖରା ଦିନେ ଭଲ୍ ଲାଗ୍ସି ନା ଆଉ ଗୋଟେ ମାନେ ଦଶହରା ମାସରେ ଭଲ୍ ଲାଗ୍ସି? ନାଇଁ, ଦେଖୁନ୍, କଳାକାର ଜୀବନ ତ ସବୁଦିନ ଏକା ଆମର୍ ଲାଗି ଭଲ୍ ଏ। ଆଜ୍ଞା। ଥଣ୍ଡା, ବର୍ଷା, ଖରା ଯଦି ନି ହେବା ବେଲେ ବି ଆଜ୍ଞା ଭଲ୍ ନି ଲାଗେ। ଆଜ୍ଞା। ଶୀତ୍ ଦିନେ ତ ଶୀତ୍ କରବା ଏକା। ଆଜ୍ଞା। ଖରା ଦିନେ ଖରା। ଗୋଟେ କଥା, ଆମର ଦର୍ଶକ ବନ୍ଧୁମାନକେ ଆପଣ ଯେହେତୁ ଖୋଲା ବଡିରେ ବାହାରସନ୍ ଆଜ୍ଞା, ଆଜ୍ଞା। ଖୋଲା ବଡିରେ ବାହାରସନ୍ ବୋଲିକରି ମୁଇଁ ଆପଣକେ ଶୀତ୍ ଦିନେ, ଥଣ୍ଡା ଦିନେ, ବର୍ଷା ଦିନେ କହେଲି। ଆଜ୍ଞା। ତ ନି ହେଲେ କହେବାର୍ କଥା। ନାଇଁ, ସେଟା ସିନ୍ ଅଛେ ଆଜ୍ଞା, ସେ ବୋଲେ ସେ କାଳୀ ମନ୍ଦିର ଯିବା ସିନ୍ ଅଛେ ବୋଲିକରି ସେଟା ସେ ଭଳିଆ ଗେଟଅପ୍ ନାଇଁ ଆସି। ତ ଇନେ ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ମାନେ ଲମ୍ବା ଡାଇଲଗ ଟିକେ ଶୁଣେଇ ଦିଅନ୍ ଆଜ୍ଞା। ରଞ୍ଜିତ, ରଞ୍ଜିତ, ମୁଁ ରଞ୍ଜିତ ବଳିଆର ସିଂ। ଏଇ ରଞ୍ଜିତ ବଳିଆର ସିଂର ନାଁକୁ ଶୁଣିଲେ ଆଖପାଖ ପାଞ୍ଚ ଖଣ୍ଡ ଅଞ୍ଚଳରେ ଟାଟି କବାଟ ପଡ଼ିଯାଏ। ଛୋଟ ଛୁଆ ଯଦି ଅଝଟ ହୁଏ, ତା ମା ତାକୁ କହେ, "ଶୋଇପଡ଼, ନହେଲେ ରଞ୍ଜିତ ବଳିଆର ଆସିଯିବ।" ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା। ଯେହେତୁ ଆମ ଡାଇଲଗ ଶୁଣବାର୍ ଲାଗି ଯେନ୍ କି ସ୍ୱର୍ଗତ ରାୟମୋହନ ପରିଡ଼ାର ହସା ବୋଲେ ଆପଣ ହସଲେ ଆଜ୍ଞା। ଆଜ୍ଞା। ତ ମୁଇଁ ନି କହେବାର୍, ଆମର ଦର୍ଶକ ବନ୍ଧୁମାନେ ତାର୍ ସହିତ ଯେନ୍ ଦେଖୁଛନ୍ ଆମର ଇ ବ୍ଲଗକେ, ଆଜ୍ଞା। ସେମାନେ ବି ଏନ୍ତା ଏକା କହେବେ ଆଜ୍ଞା। Sir, sir. ତ ଇନେ ଡାଇଲଗ ଟେ ଶୁନଲେ, ଗୀତ ବି ତ ଅଛେ ଆଜ୍ଞା, ଇଟା ଯେହେତୁ ଗୀତିନାଟ୍ୟ ଟାଇପର ଟିକେ। ହଁ, ଗୀତ ତ ଅନେକ ଗୁଡ଼ା ଅଛେ ଆଜ୍ଞା, ସେଟା ସମୟ ଜାନିକରି ଗାଇଦେସି, ଅଛେ ଗୀତ। ପଦେ ଗୀତ ଗାଇ ଦିଅନ୍ ଆଜ୍ଞା। ଆସ ପ୍ରିୟତମା ମୋର କରିବି ଗେଲ ଗୋ, ଆସ ପ୍ରିୟତମା ମୋର, ଚୁମ୍ବନ ଦିଅ ଗୋ ମୋତେ, ଚୁମ୍ବନ ଦିଅ ଗୋ ମୋତେ, କରନା ପର ଗୋ, ଆସ ପ୍ରିୟତମା ମୋର, କରିବି ଗେଲ ଗୋ, ଆସ ପ୍ରିୟତମା ମୋର। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର ଲାଗଲା ଆଜ୍ଞା, ଗୀତ ଶୁଣିଦେଲେ। ତ ଆଜ୍ଞା, ଆପଣ ଏଟା ତ ମାନେ ଆଧୁନିକ ଆମର ନାଟକଟା, ଆଜ୍ଞା। ମାନେ କାଳ୍ପନିକ। ହଁ, ହଁ। ତ ଆପଣ ପୁରାଣିକ ନାଟରେ କେବେ ଅଭିନୟ କରବାର୍ ଲାଗି ଆପଣ ସୁଯୋଗ ପାଇଛନ୍ କି ନାଇଁ? ହଁ, ପୁରାଣିକ ନାଟେ ସୁଯୋଗ ମିଲିଛେ ଆଜ୍ଞା, ମିର୍ଜାପୁର ନାଟେ ବି କରିଛେଁ, ଅରମେଶ୍ୱର ଯେନ୍ଟା। ଆଜ୍ଞା। ତାପରେ ପ୍ରଥମ ନାଟକ ତ ମୋର୍ ହଉଛେ ପୁରାଣିକରୁ ଷ୍ଟାର୍ଟ। ଆଜ୍ଞା, ଆଜ୍ଞା, ସେ ନାଟକ ସେଟା ବଧ ନାଟ ଗୋଟେ ସେତ୍କି ବେଲେ ଥିଲା ଆଜ୍ଞା, ଲୋହାଗାଁ। ଆଜ୍ଞା। ସେନୁ ଏକା ମୋର୍ କଲାଟା ଷ୍ଟାର୍ଟ ହେ। ଆଜ୍ଞା, ଆଜ୍ଞା, ଲୋହାଗାଁରୁ। ଲୋହାଗାଁରୁ ଏକା ଷ୍ଟାର୍ଟ ହେଇଥିଲା। ଆଜ୍ଞା, ଆଜ୍ଞା। ସେନ ମୁଇଁ ରାବଣ ରୋଲ୍ କରିଥିଲି। ଆଜ୍ଞା, ସେ ପୁରାଣକେ କେନ୍ ଆଜ୍ଞା ଲେଖିଥିଲେ ଆଜ୍ଞା? ସେଟା ବ୍ରଜମୋହନ ରାଉତ। ଆଜ୍ଞା, ଆଜ୍ଞା। ତ ସେନେ କେତେ ବର୍ଷ ଖଣ୍ଡେ କଲେ ଆପଣ? ସେଟା ବେଶୀ ନାଇଁ କରି ଆଜ୍ଞା, 20 ପେଣ୍ଡାଲ ଖଣ୍ଡେ କଲି। ସେତ୍କି ବେଲେ ତ ନାଟ ମାନେ ଆଜ୍ଞା ହେତ୍କି ନାଇଁ ଚାଲୁଥି, ସତ୍ କଥା। ଆଜ୍ଞା। ତାପରେ ସେତ୍କି ବେଲେ ରେକର୍ଡ ଡ୍ୟାନ୍ସ ଘୁମରା ମାନକେ ବହୁତ ଲୋକ୍ ଏଟା କରୁଥିଲେ। ଆଜ୍ଞା। ଏଟା ଆପଣକେ ମୁଇଁ 2009-10ର କଥା କହୁଛେଁ। ଆଜ୍ଞା, ଆଜ୍ଞା। ତାପରେ ଧୀରେ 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 ଏନ୍ତା ଚାଲଲା ଆଜ୍ଞା। ଚାଲଲା ଆଜ୍ଞା। ତ ଏଇ ବରକାନୀକେ କେନ୍ତା କରି ଗଲେ ଆଜ୍ଞା, ସେ କଥା କିଛି ଆମର ଦର୍ଶକ ବନ୍ଧୁମାନେ ଦୁଇ ପଦ ଶୁଣଲେ ଭଲ୍ ହେତା। ବରକାନୀ ତ ମୁଇଁ ସେ ଉପରପଡ଼ା ଯାଇଥିଲି ପୁରାଣିକ ନାଟ ସେଟା ବି। ଆଜ୍ଞା। ମାନେ ସେଟା ଥିଲା ଦନ୍ତାସୁର ବଧ। ଆଜ୍ଞା, ଆଜ୍ଞା। ତ ଏଇଟା ଆମର୍ ସେ ଦଧି ବୋଲିକରି ଜଣେ ହିରୋଇନ୍ ଅଛନ୍। ଆଜ୍ଞା। ତ ତାଙ୍କର୍ ସଙ୍ଗେ ସାଙ୍ଗ ହେଇକରି ଏକା ମୁଇଁ ସେଟା ଯାଇଥିଲି। ଆଜ୍ଞା। ତାଙ୍କର୍ ପ୍ରେରଣାରେ ଯାଇଥିଲି। ଆଜ୍ଞା, ଆଜ୍ଞା। ହଁ, ଦର୍ଶକ ବନ୍ଧୁ, ଆମେ ଆଜି ବରକାନୀ ନାଟକରେ ଯେନ୍ ଆଜ୍ଞା କି ମନ୍ତ୍ରୀ ଭୂମିକାରେ ଅଭିନୟ କରିଛନ୍, ସେ ଆଜ୍ଞାଙ୍କର ସହିତ ଦୁଇ ପଦ କଥା ହେମା ଆଉ ତାଙ୍କର କଳାକାରିତା ବିଷୟରେ ଜାଣମା। ଆଜ୍ଞାକେ ଯେନ୍ ସାକ୍ଷାତ କରବେ, ବରକାନୀ ନାଟକର ଯେନ୍ ଆଜ୍ଞା ଖଳନାୟକ ଭୂମିକାରେ ଅଭିନୟ କରସନ୍, ଚିତ୍ତରଞ୍ଜନ ଦାସ ଆଜ୍ଞା, ସେ ଆଜ୍ଞାକେ ସାକ୍ଷାତ କରବେ ଆଉ ତାଙ୍କର କିଛି କଳାକାରିତା ବିଷୟରେ କହେବେ। ଆସନ୍ ଦର୍ଶକ ବନ୍ଧୁ, ଆଜି ଆମେ ଭେଟମା ବରକାନୀ ନାଟକର ଯେ ମନ୍ତ୍ରୀ ରୋଲରେ ଅଭିନୟ କରସନ୍ ସେ ଆଜ୍ଞାକେ। ଆସନ୍, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଆପଣକେ ସ୍ୱାଗତ ସାର୍। ସୁସ୍ୱାଗତ ସାର୍। ଭଲ ଅଛନ୍ ଆଜ୍ଞା? ଆଜ୍ଞା, ଭଲ ଅଛି ଆଜ୍ଞା। ତ ଆମେ ଏଇ ଚ୍ୟାନେଲ ମାଧ୍ୟମରେ ଆମର ଦର୍ଶକ ବନ୍ଧୁକେ କିଛି ଆପଣଙ୍କର ଜୀବନ ବିଷୟରେ ଶୁଣାବା ଲାଗି ଯାଉଛୁ। ଆଜ୍ଞା, ନିଶ୍ଚିତ ଭାବେ ଭଲ କଥା ଆଜ୍ଞା। ଆପଣଙ୍କର ଏଇ କଳାକାରୀ ଜୀବନଟା ଆଜ୍ଞା। କେବେଠାରୁ ଆରମ୍ଭ କଲେ, ସେଟା ଟିକେ ଆମର ଦର୍ଶକ ବନ୍ଧୁକେ କହିଲେ ଆମେ ଭଲ ଲାଗତା। ଆଜ୍ଞା, ମୋର ତ ପରିଚୟ, ମୋର୍ ନାଁ ହଉଛେ ଅଜ୍ଞାନ ଅକିଞ୍ଚନ ବିଦ୍ୟାଧର ପଟେଲ। ଆଜ୍ଞା। ମୋର୍ ଗାଁ ହଉଛେ ବୃନ୍ଦାବାହାଲ, ବ୍ଲକ ହଉଛେ ଗୋଲାମୁଣ୍ଡା ଆଉ ଡିଷ୍ଟ୍ରିକ୍ଟ ହଉଛେ କଳାହାଣ୍ଡି। ମୋର୍ କଳାକାରୀ ଜୀବନ ଆଜ୍ଞା, ମୁଇଁ ଯେତେବେଲେ ପ୍ରଥମରୁ ଚତୁର୍ଥ କ୍ଲାସ୍ରେ ପଢ଼ୁଥିଲି, ଆଜ୍ଞା। ସେଇ ସମୟରୁ ଆରମ୍ଭ। ଆଜ୍ଞା, ଆଜ୍ଞା। ବହୁତ ଗୁଡ଼ା ନାଟକ ପରିବେଷଣ କରିଛେଁ ଆଜ୍ଞା। ତ ସେନୁ ମୁଇଁ ଯେତେବେଲେ ମାଟ୍ରିକ ପଢ଼ୁଥିଲି, ଆଜ୍ଞା। ସେ ସମୟରେ ଚିତାମୁଣ୍ଡାରେ ଗୋଟେ ନାଟକ ଥିଲା ଆଜ୍ଞା। ଆଜ୍ଞା, ଆଜ୍ଞା। ଚିତାମୁଣ୍ଡାରେ ସୁଭଦ୍ରା ହରଣ ପୌରାଣିକ ନାଟକ। ଅର୍ଜୁନ ବନବାସ, ସେଇଟା ମହାଭାରତର ମଧ୍ୟ ପର୍ବରୁ ବିରଚିତ। ହଁ, ହଁ। ସେଇ ନାଟକରେ ମୁଇଁ ନାୟିକା ଭୂମିକା, ଯେନ୍ଟା କି ସୁଭଦ୍ରା ଭୂମିକା କରୁଥିଲି। ଆଜ୍ଞା, ଆଜ୍ଞା, ଆଜ୍ଞା। ସେ ନାଟକ ବି ବହୁତ ଦିନ ଚାଲଲା ଆଜ୍ଞା। ତାପରେ ପରେ ମୁଇଁ ନାଟକ ଗୁରୁ ହେଇଗଲି। ଆଜ୍ଞା। ସେନୁ ଶିଖାଲି ଆମର ଗଣ୍ଡା ମେର୍, କେନ୍ଦୁଗୁଣ୍ଡା, ଚିଚିଆ, ତାପରେ ଅନେକ ଗୁଡ଼ା ସିତିଲି ଜୋର, ଧରାକୋଟ, ଏସବୁ ନାଟକରେ। ତ ଗୋଟେ କଥା କହିବି ସାର୍। ଆଜ୍ଞା। ଆପଣ ତ ପ୍ରଥମ ଅଭିନୟ ନାୟିକା ଭୂମିକା କରିଥିଲେ। ଆଜ୍ଞା, ଆଜ୍ଞା। ତ ସେଟା ତ ପରେ ପଚାରବି ଆପଣକେ। ଆଜ୍ଞା। ଯେନ୍ ଗୁରୁ ଆପଣ ନିଜେ ଲେଖିଲେ, ଆଜ୍ଞା। ତ କାର୍ ପ୍ରେରଣାରେ ଆପଣ? ପ୍ରେରଣା ଏଇଟା ଥିଲା ଆଜ୍ଞା, ଆମର ଚିତାମୁଣ୍ଡାର ଦାସ, ସ୍ୱର୍ଗତ ଯଦୁନାଥ ଦାସ। ଆଜ୍ଞା। ଆଉ ତାଙ୍କର ଭାଇ ମନୁ ଦାସ, ହଁ, ସେମାନଙ୍କର ପ୍ରେରଣାରେ ମୁଇଁ ଆଗକେ ବଢ଼ି ପାରିଲି। ଆଜ୍ଞା, ଆଜ୍ଞା। ତ ଆପଣ ତ ଅନେକ ଗୁଡ଼େ ଖାତା ଲେଖିଛନ୍, ମୁଇଁ ଜାଣିଛେଁ। ଆଜ୍ଞା। ସେ ଭିତରୁ ଆପଣକେ କେନ୍ ବହିଟା ବହୁତ ସୁନ୍ଦର ଲାଗ୍ସି, ସେଟା ଟିକେ ଆମର ଦର୍ଶକ ବନ୍ଧୁକେ କହନ୍। ମୋର୍ ତ ଯୁଧିଷ୍ଠିର ହରଣ ନାଟକଟା ସିତଲି ଜୋରରେ ଯେତେବେଲେ ଥିଲା, ଆଜ୍ଞା। ସେ ନାଟକ ବି ଭଲ୍ ଥିଲା। ଆଉ ବେଶୀ କରି ଭଲ୍ ଲାଗଲା ଆମର ଲେସୁନପାଲିର ଦୁଷ୍ଟ ବୁଦ୍ଧି ମନ୍ତ୍ରୀର ଷଡ଼ଯନ୍ତ୍ର। ଆଜ୍ଞା, ଆଜ୍ଞା। ସେ ନାଟକ ବି ବଢ଼ିଆ ଥିଲା। ସେନ ଆପଣ ଅଭିନୟ କରିଥିଲେ କି ଆଜ୍ଞା? ଆଜ୍ଞା, ଆଜ୍ଞା, ଅଭିନୟ କରୁଥିଲି ସେନେ। ସେନେ ବି ରାଜା କରେ, କେବେ ଧାଇ ରୋଲ୍ ଗୋଟେ ବି କରେ, ଆଜ୍ଞା। କେବେ ଦୁଷ୍ଟ ବୁଦ୍ଧି ମନ୍ତ୍ରୀ ବି କରିଛେଁ ଆଜ୍ଞା, ଭିଲିଆନ। ହଁ, ହଁ, ହଁ। ତାପରେ ହିରୋ ନାଇଁ ଥିଲା ଦିନେ ହିରୋ ବି କରିଦିଛେଁ। ଆଜ୍ଞା। ଏନ୍ତା ସେତ୍କି ବେଲେ ତ ପ୍ରାୟ ଅନେକ ଗୁରୁ ପ୍ରତ୍ୟେକ ରୋଲ୍ କରନ୍। ବୟସ ବି ମୋର୍ ଛୋଟ୍ ଥିଲି, ଆଜ୍ଞା। ସେ ସମୟରେ ହେଇପାରୁଥିଲା। ଏବେ ବୟସର ପାହାଚ ଅତିକ୍ରମ କଲା ପରେ ଆଜ୍ଞା। ଟିକେ ବାର୍ଦ୍ଧକ୍ୟ ଅବସ୍ଥା ହେଇଗଲା, ତ ବାର୍ଦ୍ଧକ୍ୟ ଅବସ୍ଥାରେ ଆଉ ତ ସେ ରୋଲ୍ ନାଇଁ କରି ହୁଏ ନା ଆଜ୍ଞା। ସେ ହିସାବରେ ମୁଇଁ ଆଜି ବର୍ତ୍ତମାନ ବରକାନୀରେ ମନ୍ତ୍ରୀ ଭୂମିକା ଅଭିନୟ କରୁଛେ। ଆଜ୍ଞା, ଆଜ୍ଞା। ତ ମୁଇଁ ଆପଣଙ୍କର ଗୋଟେ ନାଟ ଦେଖିଥିଲି ଆଜ୍ଞା। ଆଜ୍ଞା। ସେଟା ହଉଛେ ଆପଣଙ୍କର ଖଡ଼ିଆର ପାଖର, ସେଟା ବଡ଼ଦୋହିଲ। ବଡ଼ଦୋହିଲ, ହଁ, ହଁ। ସେନ ଆପଣ ରାଜା ଭୂମିକା କରିଥିଲେ। ଆଜ୍ଞା। ତ ଏଇଟା ମୁଇଁ ଦେଖିଥିଲି ଆପଣଙ୍କରଟା କରଙ୍ଗାମାଲରେ। ଆଜ୍ଞା, ଆଜ୍ଞା। ସେନ ଆପଣଙ୍କର ଅଭିନୟ ଦେଖିଥିଲି, ବହୁତ ସୁନ୍ଦର ଲାଗିଥିଲା। ଆଜ୍ଞା। ତ ସେ ରାଜା ଭୂମିକାର ଗୀତ ପଦେ ଯଦି ଆମର ଦର୍ଶକ ବନ୍ଧୁକେ ଶୁନେଇ ଦେତେ ବେଲେ ଆମେ ବହୁତ ଖୁସି ହେତୁ। ଠିକ୍ ଅଛେ ଆଜ୍ଞା, ଚେଷ୍ଟା କରୁଛେଁ। ବିଜ୍ଞ ପ୍ରାଜ୍ଞ ଉତ୍କଳ ନରେଶ, ବିଜ୍ଞ ସୂର୍ଯ୍ୟକାନ୍ତ, ସରାଗରେ ରାଜ୍ୟେ ଅଟନ, ବିଜ୍ଞ ପ୍ରାଜ୍ଞ ନୃପରାଣ, ବିଜ୍ଞ ପ୍ରାଜ୍ଞ ନୃପରାଣ। ଏଇଟା ଫାର୍ଷ୍ଟ ଏଣ୍ଟ୍ରି ଥିଲା ଆଜ୍ଞା। ବହୁତ ସୁନ୍ଦର ଆଜ୍ଞା। ଆଉ ଆମର ତ ଏବେ ବର୍ତ୍ତମାନ କଣ୍ଟିନ୍ୟୁ ପ୍ରୋଗ୍ରାମ ବରକାନୀ ନାଟକ। ଆଜ୍ଞା। ତ ଇ ଥଣ୍ଡା ମୌସମରେ କଣ୍ଠ ଫଣ୍ଠ ସବୁ ଟିକେ ପଡ଼ି ନାଇଁ କହନ୍ ନା ଆଜ୍ଞା। ତ ଗୀତ ବି ଗାଇବା ଲାଗି ଅସୁବିଧା। ଆଜ୍ଞା। ଆପଣଙ୍କ ଏ ବରକାନୀ ନାଟ ଆସିକରି କେତେ ବର୍ଷ ହେଲା ଆଜ୍ଞା? ବରକାନୀ ନାଟକ ତ ମୁଁ ବରକାନୀରେ ଆଗରୁ ବି ମୋର୍ ନାଟକ ଥିଲା, ଯେନ୍ଟା କି ସ୍ୱାମୀ ଦେଢ଼ଶୁର ଦିଅର ବର, ପୌରାଣିକ ନାଟକ। ସେନେ ମୁଇଁ ନାୟିକା ବି କରୁଥିଲି, ଆଉ ସେ ନାୟିକାରୁ ତାର୍ ବାପା ଚରିତ୍ର, ଯେନ୍ଟା କି ମେରୁସୁଲ ଭୂମିକା ବି କରି କରି ସେ ନାଟକକେ ଚଲଉଥିଲି। ତାପରେ ପରେ ଆମର ରୋହିତ ନାଗେଶ ଯେତେବେଲେ ଧନ ପାଖେ ମନ ବନ୍ଧା ପଡ଼ିଛି ଖାତା ଦେଲେ, ସେନେ ମୋର୍ 3 ବର୍ଷ ଖଣ୍ଡେ ହେଇଗଲା ଆଜ୍ଞା ଆସଲାଟା, ଇ ଧନ ପାଖେ ମନ ବନ୍ଧା ପଡ଼ିଛି ନାଟକରେ ଆଜ୍ଞା। ଆପଣଙ୍କର ତ କଳାକାରୀ ଜୀବନ ବିଷୟରେ ଆମେ ବହୁତ କିଛି ଜାଣଲୁ ଆଜ୍ଞା। ଆଜ୍ଞା। ତ ଇ କଳାକାରୀ ବ୍ୟତୀତ ଆପଣ ଆରୁ ଘରେ କିଏ କିଏ ଅଛନ୍ତି କି ଆମର ଦର୍ଶକ ବନ୍ଧୁକେ କହନ୍। ମୋର୍ ମା ଅଛନ୍, ମୋର୍ ସ୍ତ୍ରୀ ଅଛନ୍, ମୋର୍ ପୁଅ, ଦୁଇଟା ପୁଅ ଆଉ ଦୁଇଟା ଝିଅ। ଗୋଟେ ଝିଅକୁ ବେହେରାଗୁଡ଼ାରେ ଦିଆହେଇଛି, ଆଉ ଗୋଟେ ଝିଅକୁ ଚିଚିଆରେ ଦିଆହେଇଛି। ଆଜ୍ଞା। ଆରୁ ମୋର୍ ଜ୍ୱାଇଁମାନେ ବି ସବୁ ସର୍ଭିସ କରୁଛନ୍, ଭଲରେ ଅଛନ୍। ଆର୍ ମୋର୍ ପୁଅ ଗୋଟେ ଅଛି, ଏବେ ବଡ଼ଟା ପୁଅ ବର୍ତ୍ତମାନ ଲକ୍ଷ୍ମୀ ବସ୍ରେ ଅଛି, ଆଉ ଛୋଟଟା ପୁଅ ମୋର୍ କଲାକେ ଆଣଲା, ସେ ନାଟକ। କଲାକେ ବଞ୍ଚେଇ ରଖିଛେ। ଆଜ୍ଞା, ଆଜ୍ଞା, ଆଜ୍ଞା। ତ ଆପଣ ଏ କଳାକାରୀ ଜୀବନ ସାଙ୍ଗେ ସାଙ୍ଗେ ଘରେ ଆରୁ କାଣା କରସନ୍ ଆଜ୍ଞା? ଘରେ ଏନ୍ତା ତ ଦୈନନ୍ଦିନ ଜୀବନରେ ଯାହା ସବୁ, ମୁଇଁ ତ ଏନ୍ତା ଟେଲର କାମ ବି ଜାନସି ଆଜ୍ଞା, ଟେଲର ମେସିନ୍ ବି ରଖିଛେଁ। ଆଜ୍ଞା। ଆଉ ଏନ୍ତା ଏବେ ଖଲିଦନା ପ୍ରେସ୍ ମେସିନ୍ ଗୋଟେ ବି ଚଲେଇଛେଁ। Sir, sir. ଆଉ ଏଇ କାର୍ଡ ଫାର୍ଡ ନିମନ୍ତ୍ରଣ ଯେନ୍ଟା ବିବାହ, ସେଟା ବି କରସି। ଆଜ୍ଞା। ତ ଦର୍ଶକ ବନ୍ଧୁ, ଆମେ ତ ଜାନଲୁ ଆଜ୍ଞା ଜୀବନ ବିଷୟରେ। ତ ବରକାନୀ ନାଟକେ ଆସିକରି ଆଜ୍ଞାକେ 3 ବର୍ଷ ହେଇଗଲା। ତ ଇ ନାଟରେ ଧନ ପାଖେ ମନ ବନ୍ଧା ପଡ଼ିଛିରେ ଆଜ୍ଞା। ଆଜ୍ଞା ମନ୍ତ୍ରୀ ରୋଲରେ ଅଭିନୟ କରସନ୍। ତ ଆମେ ଜାନମା ତାଙ୍କର ଅଭିନୟଟା ଇ ନାଟରେ ମାନେ କେନ୍ ଭଳିଆ ଅଭିନୟ ହେ? ପ୍ରଥମରେ ଗୋଟେ ଏଣ୍ଟ୍ରି ହେଲା ପରେ ଆମେ ଯେତେବେଲେ ରାଜା ସହିତ ରାଜ ଦରବାରକୁ ଯାଉଛୁଁ, ଆଜ୍ଞା। ସେନେ ରାଜା ପଚାରିଛନ୍ ଯେ ଆମର୍ ରାଜ୍ୟର ପ୍ରଜାମାନେ କେନ୍ତି ଅଛନ୍? ଆଜ୍ଞା। ସେ ସମୟର ଗୀତ ପଦେ ଆପଣକେ ହଁ, ଆଜ୍ଞା। ବିଜ୍ଞ ପ୍ରାଜ୍ଞ ରତ୍ନ ଗଡ଼ରାଟ ହେ ନରନାଥ, ବିଜ୍ଞ ପ୍ରାଜ୍ଞ ରତ୍ନ ଗଡ଼ରାଟ ହେ ନରନାଥ, ଛାମୁଙ୍କ ଶାସନେ ପ୍ରଜା କରନ୍ତି ନୀତି ପୂଜା, ଛାମୁଙ୍କ ଶାସନେ ପ୍ରଜା କରନ୍ତି ନୀତି ପୂଜା। ଶୁଭୁଅଛି ଜୟ ଜୟ ଘୋଷ ହେ ନରନାଥ, ବିଜ୍ଞ ପ୍ରାଜ୍ଞ ରତ୍ନ ଗଡ଼ରାଟ ହେ ନରନାଥ। ବହୁତ ସୁନ୍ଦର ଆଜ୍ଞା। ଆଉ ଇ ଗୀତ୍ର ଗୋଟେ ଜିନିଷ୍ କହେବି ମୁଇଁ। ଆଜ୍ଞା। ଏତ୍କି ବେଲେ ଯେତେବେଲେ ଆଜ୍ଞା ଇ ଗୀତ୍ ଷ୍ଟେଜ୍ରେ ଗାଏସନ୍, ମୁଇଁ ନିଜେ ମୋର୍ ଛାତିଟା ଧୁକ୍ ଧୁକ୍ ଥିସି। ଆଜ୍ଞା। କାଏଁଥିର୍ ଲାଗି ମୋର୍ ସିନ୍ ପାଖ୍କେ ପଲେଇ ଆଇସି। ତ ବହୁତ ସୁନ୍ଦର ଆଜ୍ଞା। ଆଜ୍ଞା। ତ ଆପଣକେ ମୁଇଁ ପଚାରବାର୍ ଲାଗି ଚାହୁଁଛେଁ, ଆପଣଙ୍କର ଇ କଳାକାରୀ ଜୀବନରେ ଆଜ୍ଞା। କେବେ ଏନ୍ତା ଗୁଟେ ଅଘଟଣ ଘଟିଛେ କି ଆଜ୍ଞା, ଯେନ୍ଟା କି ଯେ ନିଶ୍ଚିତ ଭାବରେ ବହୁତ କଷ୍ଟ ହେଇଛେ ଆପଣଙ୍କୁ? ବହୁତ କଷ୍ଟ। ତ ସେଟା ଗୁଟେ ଆପଣ ଦର୍ଶକ ବନ୍ଧୁକେ କହିଦେଲେ ଆମେ ବହୁତ ଖୁସି। ଆଜ୍ଞା, ମୁଇଁ ଯେତେବେଲେ ଚିତାମୁଣ୍ଡା ନାଟକରେ ନାୟିକା ଯେନ୍ଟା କି ସୁଭଦ୍ରା ଭୂମିକା, ସେ ନାଟକ ବି ଆମେ ଫାଷ୍ଟ ଚମ୍ପିୟନ ହେଇଥିଲୁ ଦେବଭୋଗରେ, ଯେତେବେଲେ ଓପନ୍ କରି କରି ଫାଷ୍ଟ, ତାମାନେ ଆର ଦିନ ଯାଇଛୁଁ କମ୍ପିଟିସନ୍କେ ଆଉ ଚମ୍ପିୟନ ହେଇଛୁଁ। ଆଜ୍ଞା। ସେନୁ ନାଟର ଚମ୍ପିୟନ ହେଲା ପରେ ବହୁତ ଗୁଡ଼ା ଗାଁରେ ସେ ନାଟକେ ନିମନ୍ତ୍ରଣ କରାଗଲା। ଆଜ୍ଞା। ଆଉ ଏମିତି କଣ୍ଟିନ୍ୟୁ 8-9 ବର୍ଷ ଖଣ୍ଡେ ଚାଲଲା ଆଜ୍ଞା। ଆଜ୍ଞା। ସେ ସମୟରେ ଆମର ବାପାଟା ସିରିୟସ୍ ଥିଲେ। ଆଜ୍ଞା। ଯେନ୍ତାକି ଜର୍ ମୁଡ୍ ହେଇକରି ତାଙ୍କେ ଟିକେ ବହୁତ ଅସୁବିଧା ହେଇଗଲା। କଣ୍ଟିନ୍ୟୁ ପ୍ରୋଗ୍ରାମ୍ ଚାଲିଥାଏ ଆଜ୍ଞା। ଆଜ୍ଞା, ଆଜ୍ଞା। ସେ ଭିତରେ ଆମର ନାଟ ପ୍ରୋଗ୍ରାମ୍ ଚାଲିଥାଏ ଉମରକୋଟ ଏରିଆ, ଯେନ୍ତାକି କଲସି ଯାତ୍ରା ପ୍ରୋଗ୍ରାମ୍। ଆଜ୍ଞା। କଣ୍ଟିନ୍ୟୁ 11 ରାତ ଖଣ୍ଡେ ଥିଲା। ଆଜ୍ଞା। ସେ ସମୟରେ ମୋର୍ ବାପା ଏକ୍ସପାୟାର୍ଡ ହେଇଯାଇଛନ୍। ଆଉ ମୁଇଁ ସେ ବାଟକେ ନାଟ କରିଛେଁ। ଆଜ୍ଞା। ଏନ୍ତା ଏନ୍ତା ବହୁତ କଷ୍ଟ ମୁଇଁ ଅନୁଭବ କରିଛେଁ। ବହୁତ କଳାକାରୀ ଜୀବନ ତ ଆଜ୍ଞା ବହୁତ କଷ୍ଟ। କଳାକାର ଜୀବନରେ ବହୁତ କଷ୍ଟ ଅନୁଭବ କରବାକେ ପଡ଼୍ସି ଆଜ୍ଞା। ଆମେ ଭୋକେ ଥି କରି ବି ଦର୍ଶକକେ ଖୁସି ଦେସୁଁ, ଅନିଦ୍ରା ଥି କରି ବି ଖୁସି ଦେସୁଁ। କେନ୍ ଜାଗାକେ ଯାଏସୁଁ ତ କିଛି ସୁବିଧା ବି ନାଇଁ ଥାଏ, ପେଣ୍ଟିଂ ଘରର ସୁବିଧା ନାଇଁ ଥାଏ କି ଖାଇବାର ସୁବିଧା ନାଇଁ ଥାଏ। କଳାକାରକେ ବହୁତ କଷ୍ଟ ସହିବାକେ ପଡ଼୍ସି ଆଜ୍ଞା। ତ ଆମର୍ ଇ ନାଟରେ ତ ଆପଣ ହଉଛନ୍ ବୟୋଜ୍ୟେଷ୍ଠ ଗୁରୁ। ଆଜ୍ଞା। ତ ମୁଇଁ ଗୋଟେ ଜିନିଷ୍ କହେବାକେ ଆପଣକେ ଚାହୁଁଛେଁ, ଖରାପ ନାଇଁ ଭାବବେ। ଆଜ୍ଞା। ଏ ବାର୍ଦ୍ଧକ୍ୟ ଅବସ୍ଥାରେ ବି ଆପଣ ଯେନ୍ ଭଳିଆ ଅଭିନୟ କରସନ୍, ଆଜ୍ଞା। ଆପଣଙ୍କର ଅଭିନୟକେ କୋଟି କୋଟି ପ୍ରଣାମ। ତ ଆଜ୍ଞା, ଆପଣ ଯେନ୍ ମନ୍ତ୍ରୀ ଅଭିନୟ କରସନ୍ ଇ ନାଟେ, ଆଜ୍ଞା। ତ ଆପଣ କେନ୍ତା ଇଚ୍ଛା କଲେ ଆର୍ ଇ ନାଟେ ମନ୍ତ୍ରୀ ଅଭିନୟ କଲେ, ସେଟା ଟିକେ ଆମର ଦର୍ଶକକେ କହେବେ। ସେ ବୟସ ଅନୁପାତରେ ମତେ ଏଇ ରୋଲଟା କରବାକେ ପଡ଼ଲା ଆଜ୍ଞା। ଆଜ୍ଞା। ଆଉ ଏଇଟା ହଉଛେ ବାପା ଚରିତ୍ର, ଯେନ୍ଟା ଆମର ନାଟକର ନାୟକ ମାନଙ୍କର ବାପା ସେ। ଆଜ୍ଞା। ମନ୍ତ୍ରୀ ଗୁଣବନ୍ତ। ଆଜ୍ଞା। ଆଉ ତାଙ୍କର ଦୁଇଟା ପୁଅ ସୂର୍ଯ୍ୟକାନ୍ତ, ଚନ୍ଦ୍ରକାନ୍ତ। ଆଜ୍ଞା। ସେ ହିସାବରେ ବାପା ବୟସର ଲୋକ ଆମର କଳାକାରଟା ଆମର ଏ ଅନୁଷ୍ଠାନରେ କେହି ବି ନାଇଁ ନା। ତ ସେଥିର୍ ଲାଗି ମୋକେ ଇ ମନ୍ତ୍ରୀ ରୋଲଟା କରବାର୍ ଲାଗି ବେଶୀ ଖୁସି ଲାଗଲା। ମୁଇଁ ଆଉ ଗୋଟେ କଥା ରଖବି ଆଜ୍ଞା। ଆଜ୍ଞା। ଏଇଟା ତ ଚାଲିଛେ ବଲନ ଆପଣଙ୍କର ମାନେ କ୍ୟାରେକ୍ଟର ରୋଲଟା, ଏଇଟା ବାପା ଚରିତ୍ର। ଆଜ୍ଞା। ତ ଆଗକେ ଆଉ କାଣା ରୋଲ କରବା ଲାଗି ଇଚ୍ଛା ଅଛି କି ବାପା ଚରିତ୍ର ଏକା ରହିବେ? ସେଟା ଟିକେ ଆମର ଦର୍ଶକ ବନ୍ଧୁ କହିବେ। ବର୍ତ୍ତମାନ ବାର୍ଦ୍ଧକ୍ୟ ଅବସ୍ଥା ହେଇଗଲା ଆଜ୍ଞା, ଆରୁ ବାପା ଚରିତ୍ର ଏକା ହେଇପାରବା। ଆଜ୍ଞା। ସମୟ ପଡ଼ଲେ ମୁଇଁ ତ ଅନେକ ନାଟରେ ଖଳନାୟକ ରୋଲ ବି କରୁଥିଲି ଆଜ୍ଞା। ଆଜ୍ଞା। ସେଟା ତ ଏବେ ନେଇ ହେଇପାରେ ନା, ସେ ତାମାନେ ସେ ଏନର୍ଜିଟା କମିଗଲା ନା କେନ୍ତା। ଆଜ୍ଞା। ତ ତଥାପି ଚେଷ୍ଟା ରହିବ। ତ ମୁଇଁ ବିଦ୍ୟା ସାର୍କେ ଗୋଟେ ଜିନିଷ ଅନୁରୋଧ, ଆଜ୍ଞା, ରଖୁଛେଁ। ତ ଦର୍ଶକ ବନ୍ଧୁ ମାନକେ ସେ ଆଗେ ଯେନ୍ କହୁଥିଲେ ଦମଦାର ଡାଇଲଗ ଗୁଡ଼ା, ଆଜ୍ଞା, ଖଳନାୟକ ରୋଲର, ଗୋଟେ ଆମର ଦର୍ଶକ ବନ୍ଧୁକେ ଶୁନେଇଦେଲେ ମୁଇଁ ବହୁତ ଖୁସି ହେବି। ଆଜ୍ଞା, ବହୁତ ସୁନ୍ଦର କଥା। ଏଇଟା ଯେତେବେଲେ ଆମେ ବଡ଼ଦୋଏଲ ନାଟକରେ ମୁଇଁ ସେନାପତି, ସେଇଟା ବି ରଣଜିତ ବଲିଆର ଥିଲା। ଆଜ୍ଞା। ସେନେ ଭୂମିକା ଥିଲା ମୋର ସେନାପତି। ଆଜ୍ଞା। ଯା ଦେବୀ ସର୍ବଭୂତେଷୁ ମାତୃରୂପେଣ ସଂସ୍ଥିତା, ନମଃ ତସ୍ୟୈ, ନମଃ ତସ୍ୟୈ, ନମଃ ତସ୍ୟୈ ନମୋ ନମଃ। ମୁଁ ଦୁର୍ଦ୍ଦାନ୍ତ ଖଳନାୟକ ରାଣା ରଣଜିତ ବଲିଆର। ଯୋଉଦିନ ଶହେ ଶୈତାନ ସ୍ୱର୍ଗକୁ ଯାଇଥିଲେ, ସେଇଦିନ ମୁଁ ମର୍ତ୍ତ୍ୟରେ ଜନ୍ମ ଗ୍ରହଣ କରିଥିଲି। ମୁଁ ଦୁର୍ଦ୍ଦାନ୍ତ ଖଳନାୟକ ରାଣା ରଣଜିତ ବଲିଆର। ହସିଲେ ବିଜୁଳି ଝଲମଲ, ଚାଲିଲେ ବସୁଧା ଦିଫାଲ। ଏଇ ଦୁର୍ଦ୍ଦାନ୍ତ ଖଳନାୟକ ରାଣା ରଣଜିତ ବଲିଆର ନାଁ ଶୁଣିଲେ ଏଇ ଆଖପାଖ ପାଞ୍ଚ ଖଣ୍ଡ ସହରରେ ତାଟି କବାଟ ପଡ଼ିଯାଏ। ମୁଁ ହଉଛି ସେଇ ଦୁର୍ଦ୍ଦାନ୍ତ ଖଳନାୟକ ରାଣା ରଣଜିତ ବଲିଆର। ବହୁତ ସୁନ୍ଦର ଆଜ୍ଞା, ପୁରା ଛାତି ଦୋହଲି ଗଲା ଆପଣଙ୍କର ଏଇ ଡାଇଲଗକୁ ଶୁନିକରି। ଆଜ୍ଞା, ଆଜ୍ଞା। ବହୁତ ଖୁସି ଆଜ୍ଞା। ଆଉ ମୁଇଁ ଗୋଟେ ଜିନିଷ କହିବି ଆଜ୍ଞା। ଆଜ୍ଞା। ତ ଆପଣ ତ ଅନେକ ବର୍ଷ ଧରି ନାଟ କରି ଆସୁଛନ୍। ଆଜ୍ଞା। ତ ଆପଣଙ୍କର ପରିବାର କିଛି କହେସନ୍ କି ବହୁତ ଉତ୍ସାହ ଦେସନ୍, ସେଟା ଟିକେ ଆମକୁ କହିବେ। ପ୍ରଥମେ ପ୍ରଥମେ ତ ମୋର ଭଉଣୀମାନେ, ମୋର ଭେନେଇମାନେ, ଆଜ୍ଞା। ଆଉ ପରିବାରରେ ବି ଏନ୍ତା ନାଟ ଗୋଟେ ଭଲ୍ ଜିନିଷ୍ ନୁହଁ, ଆଉ ତୁଇ ତ ପାଠ୍ ପଢୁଛୁ, ତୋର ଭବିଷ୍ୟତକେ ଦେଖବୁ ବେଲେ ସିନା ହେବା, ନାଟ କଲେ ହେବା କି ବୋଲିକରି ଏନ୍ତା ମନା କରନ୍। ଆଜ୍ଞା। କିନ୍ତୁ ମୋର୍ ମନଟା ନାଇଁ ମାନଲା ସାର୍। ଆଜ୍ଞା। କଲା ଗୋଟେ ଏନ୍ତା ଜିନିଷ୍, କଲାରେ ଯେତେ ସମ୍ମାନ ମିଲସି ଆଜ୍ଞା, ମୁଇଁ ସେଟା ମୁଇଁ ଅନୁଭବ କରିପାରିଛେଁ। ଆଜ୍ଞା, ଆଜ୍ଞା। ମତେ ତ ଅନେକ ଜାଗାରେ ପୂଜା କରିଛନ୍ ଆଜ୍ଞା। ଆଜ୍ଞା। ଆଉ ସେ ସମ୍ମାନକେ ଆଉ ସେ ଯେନ୍ ମତେ ଲୋକ୍ ଖୁସି ହନ୍, ମତେ ଯେନ୍ ସ୍ନେହ ମମତା ଦିଅନ୍, ଭଲ ପାଇବାଟା ଦିଅନ୍, ସେଟାକେ ମୁଇଁ ତାମାନେ ନାଇଁ ଛାଡ଼ି ପାରଲି। ଆଜ୍ଞା। ମୁଇଁ ତ 1997 ମସିହାରେ ଆଜ୍ଞା ରିଜର୍ଭ ପୋଲିସରେ ପାଇଥିଲି। ଆଜ୍ଞା। ସେ ରିଜର୍ଭ ପୋଲିସ ଚାକିରିକେ ବି ହରେଇ କରି ବର୍ତ୍ତମାନ ମୁଇଁ ନାଟରେ ଅଂଶଗ୍ରହଣ କରିଛେଁ। ନାଟ ଗୋଟେ ଏନ୍ତା ଜିନିଷ୍ ଯେ ଯଦି କଳାକାର, ପ୍ରକୃତ କଳାକାର ନାଟକେ ପଶିଗଲା, କି କୌଣସି କଲାକେ ପଶିଗଲା, ସେ ଯଦି ପ୍ରକୃତ କଳାକାର ହେଇଥିବା, କଲାକେ ଭଲ୍ ପାଉଥିବା ବେଲେ ସେ ଆଉ ସେ କଲାରେ ଏକା ମଜିଯିବା। ତ ଆପଣ ଆମକେ ଇ ବ୍ଲଗ ମାଧ୍ୟମରେ କହିଥିଲେ ଯେ ଆପଣ 10 ବର୍ଷର ଏକା ନାଟଟା ଷ୍ଟାର୍ଟ କରିଥିଲେ। ଆଜ୍ଞା। ତ ଆପଣ ସେତ୍କି ବେଲେ ବିହା ବି ନାଇଁ ହେଇଥି। ଆଜ୍ଞା। ତ ମ୍ୟାରେଜ୍ ପରେ ଆଜ୍ଞା। ଆପଣଙ୍କର ମ୍ୟାଡ଼ାମ୍, ଆଜ୍ଞା, କାଣା କହିଥିଲେ, ସେଟା ଟିକେ ଆମକେ ଶୁଣାଇ ଦିଅନ୍। ମ୍ୟାଡ଼ାମ୍ ତ ଯେତେବେଲେ ପ୍ରୋଗ୍ରାମ କଣ୍ଟିନ୍ୟୁ ଚାଲେ ଆଜ୍ଞା, ଆଉ ଅନ୍ୟ ଗାଁକେ ନାଟ ଶିଖେଇ ଗଲେ ବି ତ ସେ ସମୟରେ ଟିକେ ବେଶୀ ଦିନ ରହବାର୍ ପଡ଼େ। ଆଜ୍ଞା। 10-15 ଦିନ ଏନ୍ତା ବି ରହବାର୍ ପଡ଼୍ସି। ତ ଏବେ ସିନା ଆଜ୍ଞା ୟୁଟ୍ୟୁବ୍ ମାଧ୍ୟମରେ କି ହ୍ୱାଟ୍ସଆପ୍ ମାଧ୍ୟମରେ ଆମେ ଗୀତ ଲେଖି କରି କି କାଣା ଦେଇ କରି ଡାଇରେକ୍ସନ୍ ଦେଇ ଦଉଛୁଁ କି ଭଏସ୍ ମେସେଜ୍ ଦେଇ ଦଉଛୁଁ। ଆଜ୍ଞା। ଆଗେ ତ ମାସ ମାସ ରହିବାର ପଡ଼େ ଗୋଟେ ଗୋଟେ ଗାଁରେ। ତ ତମେ କାହିଁକି ଗୋଟେ ଗାଁକେ ଯାଇକରି ମାସ ମାସ ରହୁଛ, ମୁଇଁ ବି ତୁମର ସଙ୍ଗେ ଯିବି ବୋଲେ। ଆଜ୍ଞା। ସେମିତି କଥା। ସେ ଏତ୍କି ଭଲ୍ ପାଉନ୍ ମତେ ଆଜ୍ଞା। ଠିକ୍ ହେ, ନାଟ୍ ଗୋଟେ ଏମିତି ଜିନିଷ୍ ହେ। ତ ସେମାନକେ ଶିଖାଲେ ସିନା ଭଲ୍ କରି ସେମାନେ ପରିବେଷଣ କରିପାରବେ, ଆଜ୍ଞା, କି ମୋର୍ ନାଁ ରଖିପାରବେ, ଏମିତି ଏମିତି ବୋଲେ ଯେ ସେ ଖୁସି ହନ୍ ନା। ତାପରେ ଆଉ କିଛି ମନା ନାଇଁ କରି ନା। ଆଜ୍ଞା। ବେଶୀ ଭଲ୍ ପାଏସନ୍ ନାଟ୍କେ, ଆରୁ ତାଙ୍କର ସାହାଯ୍ୟ ମୋର୍ ପ୍ରତି ବେଶୀ ଅଛେ। ତ ହଉ ଆଜ୍ଞା, ଆପଣକେ ମା ଠାକୁରାଣୀ ଚ୍ୟାନେଲ୍ ତରଫରୁ ଅଶେଷ ଅଶେଷ ଧନ୍ୟବାଦ, ଆମକେ ଆପଣଙ୍କର ମୂଲ୍ୟବାନ ସମୟ ଦେଇଥିଲେ। ଆଜ୍ଞା। ତ ଆସନ୍ ଦର୍ଶକ ବନ୍ଧୁ, ଏଇ ବରକାନୀ ନାଟକର ଆର୍ ଅନେକ ଗୁଡ଼େ କଳାକାରକେ ଆପଣମାନକେ ଭେଟାବି। ଆସନ୍ ଦର୍ଶକ ବନ୍ଧୁ, ଆଉ ଜଣେ କଳାକାରକେ ଆମେ ଭେଟମା। ସେ ଆରୁ କିଏ ନେଇ, ସେ ଆପଣମାନଙ୍କର ଅତି ନିଜର ଗିରି ଛତ୍ରିଆ, ଯେନ୍ଟାକି ଯେ ବରକାନୀ ନାଟକର କମେଡ଼ିଆନ। ଆସନ୍ ତାଙ୍କର ସଙ୍ଗେ କିଛି କଥା ହେମା। ହଉ ଗିରି ଭାଇ, ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣକେ ସ୍ୱାଗତ। ମୋକେ ସ୍ୱାଗତ କରିଥିବାରୁ ଅଶେଷ ଅଶେଷ ଧନ୍ୟବାଦ। ତ ତମେ ତ ମୋର୍ ସଙ୍ଗେ କମେଡ଼ିଆନ କରୁଛ। ଆଜ୍ଞା। ତ ଏଇ କଳାକାରୀ ଜୀବନଟା ତମର କେବେଠାରୁ ଷ୍ଟାର୍ଟ? ମୋର୍ କଳାକାରୀ ଜୀବନଟା ତ ମୋର୍ 10-12 ଆଡ଼ୁ ଷ୍ଟାର୍ଟ ହେଇଥିଲା। ସେତ୍କି ବେଲେ ମୁଇଁ ପାଠ ପଢ଼ୁଥିଲି, ହଁ। ଷ୍ଟଡି କରୁଥିଲି, ସେତେବେଲେ ନାକି ମୁଇଁ ରେକର୍ଡ ଡ୍ୟାନ୍ସରୁ ଆରମ୍ଭ କରିଥିଲି କଳାକାରୀ ଜୀବନଟା। ତମର କଳାକାରୀ ଜୀବନଟା ରେକର୍ଡ ଡ୍ୟାନ୍ସରୁ ଷ୍ଟାର୍ଟ। ଆଜ୍ଞା। ତ ସେ ରେକର୍ଡ ଡ୍ୟାନ୍ସକେ ଆମେ ଛାଡ଼ି ଦଉନା। ତ କେତେଟା ଅନୁଷ୍ଠାନରେ ତମେ କାମ କରିଛ, ସେଟା ଟିକେ ଆମର ଦର୍ଶକ ବନ୍ଧୁକେ କହ। ବୋଇଲେ ନାଟରେ କି? ହଁ। ନାଟରେ ପହେଲା କରି ତ ମୁଇଁ ଛିନକାଗୁଡ଼ାରେ କରିଥିଲି, ସେକେଣ୍ଡ ତାପରେ ଚିରକାରେ କରିଥିଲି, ତାପରେ ସେନୁ ଆସିଥିଲି ଆମର ରଘୁପାଲି, ରଘୁପାଲିରୁ ତିଲଯୋଡ଼ିରେ କେତେଟା କରିଥିଲି, ତାପରେ ବରକାନୀରେ ପରମାନେଣ୍ଟ ରହିଯାଇଛି। ତ ଆମର ଜାନବାରୁ ପାଞ୍ଚ ଛଅଟା ପାର୍ଟିରେ ତମେ ଯୋଗ ଦେଇ ସାରଲ ନା? ବୋଇଲେ ଆଗ ଯେନ୍ଟା କଲି ସେଟା ନାଇଁ କେଁ, କେନ୍ ଗାଁରେ ଗୋଟେ ଷ୍ଟେଜ୍, କେନ୍ ଗାଁରେ ଦୁଇଟା ଷ୍ଟେଜ୍, ଖାଲି ଏନ୍ତା। ବୋଇଲେ ମୁଇଁ ନାଟ ନାଇଁ କରୁଥେ ୟାର, ଖାଲି କରିଦେଇଥିଲି ହେଟା। ଆଚ୍ଛା। ତ ଇ ଯେନ୍ ପାଞ୍ଚ ଛଅଟା ପାର୍ଟି ଭିତରେ ତମକେ କେନ୍ ପାର୍ଟିଟା ବହୁତ ସୁନ୍ଦର ଲାଗ୍ସି, ସେଟା ଟିକେ ଆମର ଦର୍ଶକ ବନ୍ଧୁକେ କୁହ। ସୁନ୍ଦର ବେଲେ ମକେ ବରକାନୀ ଏକା ଭଲ୍ ଲାଗ୍ସି, କାଏଁ ଯେ କି ବାକି ସବୁ ଭଲ୍ ଲାଗିଥିଲା, ହେନ୍ତା ନାଇଁ ଯେ ସେନ ଆମର ଇନ ଭଲ୍, ସେନ ହେନ୍ତା ବୋଲିକରି। ଯେନ ନିଜେ ରହି ଜାନବାର ଅଛେ, ସବକର୍ ସାଙ୍ଗେ ମିଶି ଜାନବାର ଅଛେ। ଆମେ ଯଦି ଲୋକକେ ଯେନ୍ତା ବ୍ୟବହାର ଦେମୁ, ଲୋକ୍ ଆମକେ ହେନ୍ତା ବ୍ୟବହାର ଦେବେ। ବାକି ସବୁ ଭଲ୍ ଲାଗ୍ସି, ଆରେ ବରକାନୀ ବେଲେ ଭଲ୍ ଲାଗ୍ସି, ଆରେ ବରକାନୀ ସେମାନେ ତ ବରକାନୀ ନାଟକରେ ତମର ସେ ଏଣ୍ଟ୍ରି ଗୀତଟା ପଦେ ଆମର ଦର୍ଶକ ବନ୍ଧୁକେ ଶୁନେଇ ଦିଅ। ଠିକ୍ ଅଛେ, ଏଣ୍ଟ୍ରି ଗୀତ୍ ନିଶ୍ଚୟ ଜଣାବି। ତ ଯେନ୍ଟା ପୁରୁଣା ଅଛେ ସେଟା ଜଣାବି କି ଇଟା ନୂଆଟା? ଯେନ୍ଟା ଚାଲିଛେ ହେଟା କୁହ। ଠିକ୍ ଅଛେ, ହେଲା। ମେଇଜି ନେଇ ନା ମୋର, ମୋର ମେଲା ହେଇଛେ ଘର। ମେଇଜି ନେଇ ନା ମୋର, ମୋର ମେଲା ହେଇଛେ ଘର। କାହାକେ କହେମି କାଣା କର୍ମି, କାହାକେ କହେମି କାଣା କର୍ମି, ବୁଦ୍ଧି ହେଇଗଲା ବନା। ଏ ଦଦା, ଏ କକା, ଏ ବବା, ଯେନ ଦେଖଲେ ଘନା ମୁଇଁ ସେନ ଭାସି ଚନା, ଯେନ ଦେଖଲେ ଘନା ମୁଇଁ ସେନ ଭାସି ଚନା। ମେଇଜି ନେଇ ନା ମୋର, ମୋର ମେଲା ହେଇଛେ ଘର। ମେଇଜି ନେଇ ନା ମୋର, ମୋର ମେଲା ହେଇଛେ ଘର। ବହୁତ ସୁନ୍ଦର। ତ ଗିରି ଭାଇ, ମୁଇଁ ଗୋଟେ ଜିନିଷ ପଚରାବି। ଆଜ୍ଞା। ଆମର ଇ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ। ଆଜ୍ଞା। ଇ କଳାକାରୀ ଜୀବନରେ ଏନ୍ତା କିଛି ଅଘଟଣ ଘଟିଛେ, ତମେ ନାଟ କରି ଆସିଛ, ଏନ୍ତା କାଣା ତମର ଜୀବନରେ କାଣା ଘଟିଛେ କି? ବହୁତ ବଡ଼ ପ୍ରୋବ୍ଲେମଟା ହେଇଥିଲା, ଯେନ୍ଟା କି ଗଲା ବର୍ଷ ମୋର୍ ମା ଏକ୍ସପାୟାର କରିଯାଇଥିଲେ, ନ୍ୟୁ ଇୟର ଏନ୍ତା ଜାନୁଆରୀ 2 ତାରିଖ ଦିନ। ହଁ। ତ ଯେତେବେଲେ ଆମର୍ 3 ଦିନିଆ ଯେନ୍ କହେସୁଁ ହେଲା, 3 ଦିନିଆ ଯେନ୍ ଛିତ୍ ଉଡ଼ବାର୍ ଲାଗି ଯେନ୍ ଡିବି କହେସୁଁ ଆମର୍ କଳାହାଣ୍ଡିଆ ଭାଷାରେ, ଡିବି ଯେନ୍ ଦିନ ସରଲା ନେକେ, ସେଦିନ ଏକା ନେକେ ଆମର ବରକାନୀ ନାଟ ଥିଲା। ସେଦିନ ନେକେ ଆମେ ମୁଡ଼ର ବାଲ୍ ଖୁରେଇ କରି ନେକେ, ଡାଡ଼ି ଭାଇ ସବୁ ଖୁରେଇ କରି ନେକେ ଷ୍ଟେଜ୍ ଚଘିଥିଲି। ସେଟା ଗାଁରେ କରିଥିଲ? ହଁ, ଗାଁରେ, ଆମର ଗାଁରେ ଏକା ସେଟା ହେଇଥିଲା, ହଁ। କରିଥିଲି। ସେଟା ଏକା ମକେ ବହୁତ ବଡ଼ ଝଟକା। ଆରେ ରେକର୍ଡ ଡ୍ୟାନ୍ସରେ ବି ଥରେ ନେକେ ଏନ୍ତା ହେଇଥିଲା। ହଁ। ବୋଇଲେ ମୋର ମୁଡ୍ ପୁରା ଫାଟି ଯାଇଥିଲା ନା, ଫାଟି କରି ବି ନେକେ ରକ୍ତ ବାହାରୁଥିଲା, ମୁଇଁ ନାଇଁ ଜାନିଥିଲି ଯେ ମୋର ମୁଡ୍ ଫାଟିଛେ ବୋଲିକରି। ତାପରେ ଯେତେବେଳେ ଷ୍ଟେଜ୍ରୁ ବାହାରଲି, ବାହାରଲା ପରେ ନେକେ ଜାନଲି ଯେ ମୁଡ୍ ଫାଟିଛେ ବୋଲିକରି। ଗଲି ଯେ ନେକେ ଆଠଟା ଷ୍ଟିଚ୍ ପଡ଼ଲା, ଆଠଟା ଷ୍ଟିଚ୍ ପକେଇ କରି ନେକେ ଆସି ଫେର୍ ଥରେ ନେକେ ପେଣ୍ଟିଂ ଅନର୍ କମ୍ପିଟିସନ୍ ଲଗେଇ ଡ୍ୟାନ୍ସ କରିଥିଲି। ଏଟା ତ ବହୁତ ଦୁଃଖର କଥା। ଆଉ ଏ କଳାକାରୀ ଜୀବନରେ ତ ଏନ୍ତା ଦୁଃଖ ରହିସି ଏକା। ତ ମୁଇଁ ବରକାନୀ ନାଟକ ଏବେ ଯେନ୍ଟା ତମର ରନିଂ ଚାଲିଛେ, ହଁ। ସେ ନାଟକରେ ଚୁଡ଼ି ବିକା ସିନ୍ ଗୁଟେ ଅଛେ। ହଁ। ତ ସେ ଭିତରୁ ଗୁଟେ ଗୀତ ଆମକେ ଶୁନେଇ ଦେଲେ ଆମର ଦର୍ଶକ ବନ୍ଧୁ ବହୁତ ଖୁସି ହେବେ। ଠିକ୍ ଅଛେ। ତ ଚୁଡ଼ି ବିକବା ସିନ୍ କହେବି କି ସେ ଗୀତ ଗାଇବି କି ଅଲଗା ଦାସୀ ମନ ପକାବା ଗୀତ ଗାଇବି? ଯେନ୍ଟା ବି ତମକୁ ବହୁତ ପସନ୍ଦ ଲାଗ୍ସି ସେ ଗୀତ ଗାଇ ଦିଅ। ଠିକ୍ ଅଛେ, ପସନ୍ଦ ତ ସବୁ ଲାଗ୍ସି ହେଲା, ବାକି ପବ୍ଲିକ କହେସନ୍ ଯେନ୍ଟା ଚୁଡ଼ି ବାଲା ସଙ୍ଗ ଏକା। ହଁ, ସେଟା ଠିକ୍ ଅଛେ। ଆରେ ରକମ ରକମ ଚୁଡ଼ି ମୁଇଁ ଆନିଛେଁ ଗୋ ଧାଙ୍ଗରି, ଶସ୍ତା କରିଦେମି ତୁମର୍ ଚେହେରା ଦେଖିକରି। ରକମ୍ ରକମ୍ ଚୁଡ଼ି ମୁଇଁ ଆନିଛେଁ ଗୋ ଧାଙ୍ଗରି, ଶସ୍ତା କରିଦେମି ତୁମର୍ ଚେହେରା ଦେଖିକରି। ଚିପାଟା କି ଢିଲା ନେବୁ କହ ଗୋ ଧାଙ୍ଗରି। ଚୁଡ଼ିବାଲା ମୁଇଁ ବିକି ଆନିଛେଁ, ଚୁଡ଼ିବାଲା ମୁଇଁ ବିକି ଆନିଛେଁ, ତୁମେ ନିଅ ଗୋ ବାଛି କରି। ଚୁଡ଼ିବାଲା ମୁଇଁ ବିକି ଆନିଛେଁ, ତୁମେ ନିଅ ଗୋ ବାଛି କରି। ବହୁତ ସୁନ୍ଦର। ଆଉ ଇ ଗୀତ୍କେ ଆମର୍ ଦର୍ଶକ ବନ୍ଧୁମାନେ ବହୁତ ଚାହେସନ୍, ଲାଇକ୍ କରସନ୍। ନାଟକରେ ତ ଅନେକ ଗୁଡ଼ା ରୋଲ୍ ରହିସି, ଯେନ୍ତାକି ଯେ ରାଜା, ରାଣୀ, ଭିଲେନ୍, କମେଡ଼ିଆନ୍, ଦାସୀ, ହିରୋଇନ୍, ଏନ୍ତା ଅନେକ ଗୁଡ଼େ ରୋଲ୍ ରହିସି। ହଁ। ତ ସେ ଭିତରେ ତମେ କମେଡ଼ିକେ କାଏଁଥି ଲାଗି ଚାହେଲ, ମାନେ ବାଛିଲ, ସେଟା ଟିକେ ଆମର ଦର୍ଶକ ବନ୍ଧୁକୁ କୁହ। ଆକ୍ଚୁଆଲି ମୁଇଁ କମେଡ଼ି କର୍ମି ବୋଲି କନେ କେବେ ନାଇଁ ଭାବିଥାଇ, କି ମୁଇଁ ନାଟ୍କେ ବି ଆସ୍ମି ବୋଲି କନେ ନାଇଁ ଭାବିଥାଇ, କି ମୁଇଁ ମୋର୍ ଲାଇଫ୍ରେ କେବେ ମୁଇଁ ନାଟ୍ ହିଁ ନାଇଁ ଦେଖୁଥାଇ। ବାକି ନେକେ ଲାଷ୍ଟକେ ନେକେ ସେ ନାଟ୍ୟ ଜଗତରେ ଗୁଟେ ନେକେ ଆଜି ନେକେ ମୋର୍ ନାଁ ହେଇଯାଇଛେ ନେକେ ଏଟା କମେଡ଼ିଆନ୍ ବୋଲି କରି। ବେଲେ ମୋକେ ଜବରଦସ୍ତି ନେକେ ବନ୍ଧ ଭିତରେ ପେଲକି ଦେଲା ପରେ ପେଲକି ଦିଆ ହେଲା। ବେଲେ ମୋକେ କହେଲେ ଯେ ନେକେ ଝୁମୁ ଭଞ୍ଜା ଚାଲ, ଗୀତ ଗାଏବ ଛନା ନାଚବ ଇଟା ବେଲେ ନେକେ ଧରି ନେଲେ ତାକର୍ ନାଟ୍ ନେ। ମୁଇଁ ଦିନ ଖାଲି ଥିଲି, ଘରେ ବସିଥିଲି ଯେ ନେକେ, ତାପରେ ଝୁମୁ ବେଲେ ନେକେ ମୋକେ କମେଡ଼ିଆନ୍ ଛନ କରିଦେନ ବେଲେ କମେଡ଼ି କରିଦେଇଥିଲି। ଆର୍ ସେନୁ ନେକେ ଏନ୍ତା ଦୁଇଟା ଷ୍ଟେଜ୍ କରିଥିଲି, ତାପରେ ଆର୍ ଗୁଟେ ନାଟ୍ ଦୁଇଟା ଷ୍ଟେଜ୍, ତାପରେ ମୁଇଁ ବନ୍ଦ କରିଦେଇଥିଲି ଆର୍ ବାହାରେ ପଲେଇଥିଲି। ତାପରେ ନେକେ ମୋକେ ରଘୁପାଲି ନାଟ୍ରୁ ନେକେ ସୁମନ୍ତ ଗୁରୁ ଯେନ୍ ଅଛନ୍, ସେମାନେ ନେକେ ମୋକେ ଫୋନ୍ କରିକି ଡାକିଥିଲେ, ତ ତାଙ୍କର୍ ନାଟ୍ ନେ କରିଥିଲି ଆରୁ। ତ ମୁଇଁ ଗୋଟେ କଥା ରଖବାକେ ଚାହୁଁଛେଁ। ହଁ। ତ ତମେ ତ ଛଅ ସାତଟା ପାର୍ଟିରେ ରୋଲ୍ କରିଛ। ଆଜ୍ଞା। ସେ ଭିତରେ ତମର୍ ସଙ୍ଗେ କ୍ଲୋଜ୍ କିଏ? ସେଟା ଟିକେ ଆମର ଦର୍ଶକ ବନ୍ଧୁକୁ କୁହ। ବେଲେ ଆମର୍ ନାଟ୍ ପାର୍ଟିରେ? ହଁ। ସବୁ ପାର୍ଟିରେ ତ ସମସ୍ତଙ୍କର ସାଙ୍ଗେ ତ ଯେନ୍ ଭଳିଆ ପ୍ରେମ ଭାବ ସେଟା ତ ମିଶ୍ରଣ ରହିସି। ନାଇଁ, ସମସ୍ତଙ୍କ ସାଙ୍ଗେ ନାଇଁ ରହିପାରେ। ଆତ୍ମୀୟତା ଯେନ୍ଟା, ହଁ। ସେଟା କାର୍ ସଙ୍ଗେ? ହଁ, ଆତ୍ମୀୟତା ବେଲେ ଦେଖ, ସବୁ ପାର୍ଟି ନେ ସମସ୍ତଙ୍କ ଜଣେ ଲୋକ୍ ସାଙ୍ଗେ ରହେସନ୍ ହେଲା। ହେନ୍ତା ତ ଆମର୍ ବରକାନୀ ପାର୍ଟିର କଥା କହିବେ ଲେଖା, ମୋର୍ ଭଞ୍ଜା ଚିତ ଦାସ। ଆମେ ମାମୁଁ ଭଞ୍ଜାକେ ରୋଲ୍ କରୁଛୁଁ, ବାକି ନେକା ଦୁଇ ଲୋକ୍ ନେକା ବହୁତ ମସ୍ତି କରସୁଁ। ଏନ୍ତା କି ଷ୍ଟେଜ୍ରେ ବି ନେକା ମସ୍ତି ହେଇଦେସୁଁ ଆମେ ହେଲା। ନାଇଁ, ରାଇଟ୍ କଥା। ତ ବହୁତ ସୁନ୍ଦର ଲାଗଲା ଆମର ଏ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଯେନ୍ ମୋକେ ଆଜି ତାଙ୍କର ଚ୍ୟାନେଲ୍ରେ ମିଶାଲେ, ଆଉ ମୋର୍ ନିଜର ଟିମ୍କେ ନେଇକରି ଆଜି ଯେନ୍ ପଚାରବା ଲାଗି ମତେ ସୁଯୋଗ ଦେଲେ, ସେ ଭାଇକେ ବହୁତ ବହୁତ ଧନ୍ୟବାଦ। ଆଚ୍ଛା ଗିରି। ଆଜ୍ଞା। ମତେ ତ ବହୁତ ଭଲ ପାଏସ। ଆଜ୍ଞା। କିନ୍ତୁ ଲାଷ୍ଟ ଟାଇମ୍ରେ ଯେନ୍ ମୋକେ ଧୋଇ ଦେସ, ସେଟା ଟିକେ ଆମର ଦର୍ଶକ ବନ୍ଧୁକେ କହିଲେ ମୁଁ ବହୁତ ଖୁସି ହେବି। ହଁ, ହେଟା ଆକ୍ଚୁଆଲି ସେଟା କମେଡ଼ିରେ ପଲାସି। ତ ଆକ୍ଚୁଆଲି ନେକା କମେଡ଼ିଆନ୍ ତ କମେଡ଼ି ଏକା ଥିସି ନା କି ନାଇଁ? ଯେତେ ହେଲେ ବି ନେକା ଆମର୍ କାମ୍ ହଉଛେ ନେକା ଯେତେ ସିରିୟସ୍ ଥିଲେ ବି ନେକା ଲୋକକେ ହସାବାର୍, ଯେନ୍ତା କି ମୋର୍ ମା ମରିଗଲା ପରେ ବି ନେକା ମୁଇଁ ରୋଲ୍ କରିଥିଲି, ହେନ୍ତା କମେଡ଼ି ନେକା ଯେତେ ଦୁଃଖ ଥିଲେ ବି ଲୋକକେ ଖୁସି କରାବାଟା। ତ ଯେତେବେଲେ ନେକା ଆଜ୍ଞା, ମାନେ ମୋର୍ ଭଞ୍ଜା ସେ କ୍ୟାରେକ୍ଟର୍ ନେ ଭଞ୍ଜା ଯେତେବେଲେ ମରି ଯାଏସନ୍, ତାପରେ ମୁଇଁ ଖୋଜ୍ସି, ତ ସେତେବେଲେ ନେକା ଗୀତ ଗୋଟେ ଗାଇସି, ତ ସେଟା ଗାଇ ଦଉଛେଁ ହେଲା। ହେ ମକେ ଏକଲା କରି ଛାଡ଼ି ଗଲୁ କିରେ ବୁଆ, ମୁଇଁ କେନ୍ତା କରି ବଞ୍ଚି ପାରମି ହୋ। ହାରେ ମୋର୍ ପେରା ପେଟା ଭଞ୍ଜା, ମୋର୍ ଚିତ ଦାସ ଭଞ୍ଜା, ମାମୁକେ ଏକଲା କରି ଛାଡ଼ି ଦେଲୁ ହୋ। ଥଉ ନା ବୁଆ, ଆର୍ ନାଇଁ କାନ୍ଦେ ନା। ଯାହା ତ ହେଲା ହେଲା, ଭଞ୍ଜା ତ ମରିଗଲା, ମାତ୍ର ରାଜ୍ୟର ଧନ ସମ୍ପତ୍ତି ସବୁ ଧରିକରି ଭାଗି ଆସିଛେ। ଭାଗି ସିନା ଆସିଛେ ରେ ବୁଆ, ବାକି ମୋର୍ 3 ଟଙ୍କା ଆଟନା ହେଇଯାଉଛେ। ହେ ପୁଅମାନେ ଯେଡ଼େ ବଡ଼ ଟାଙ୍ଗି ଗୋଟେ ଧରି ନରଦେଇ ବୁଲୁଛନ୍। ଭେଟ୍ ଭୁଟା ଯଦି ପାଏଲେ ବୁଆ, ବକା କି ଗର୍ରା ପୂଜଲା ପରା ଟଙ୍କର୍ ପୂଜି ଦେବେ ନା ବୁଆ। ତ ଦର୍ଶକ ବନ୍ଧୁ, ଆମର୍ ଗିରିଜା ମୋକେ କେତେ ଭଲ୍ ପାଏସନ୍, ଇଥିରୁ ଆପଣମାନେ ଜାନିପାରବେ। ତ ଆସନ୍, ଆଉ ଅନେକ ଗୁଡ଼େ କଳାକାରକେ ମୁଇଁ ଆପଣମାନଙ୍କର ସାଙ୍ଗରେ ସାକ୍ଷାତ କରାବି। ଏଇ ଅନାନୀ, ବାଘ ଘୁମୁରିଲେ ଶିକାର ଖୋଜେ, ଆଉ ମୋ ଶଳା ଚୁତିଆଟା ଘୁମୁରିଲେ ଲାଶ ଗଡ଼େ, ଲାଶ। ଆସନ୍ ଦର୍ଶକ ବନ୍ଧୁ, ଆମର ଏ ବରକାନୀ ନାଟକର ସେକେଣ୍ଡ ହିରୋ ସହିତ ଆପଣଙ୍କୁ ଟିକେ କିଛି ସମୟ ସାକ୍ଷାତ କରାବି। ଆମର ଏ ମା ଠାକୁରାଣୀ ଚ୍ୟାନେଲ୍କେ ଆପଣକେ ସ୍ୱାଗତ। ଧନ୍ୟବାଦ ମା ଠାକୁରାଣୀ ଚ୍ୟାନେଲ୍କେ, ଆପଣକେ ବି ଧନ୍ୟବାଦ। ତ ପ୍ରଥମ ମୁଇଁ ପଚାରବା ଲାଗି ଚାହିଁବି ଆପଣଙ୍କର ପରିଚୟ। ମୋର୍ ନାଁ ହଉଛେ ପବନ କୁମାର ୟାଦବ, ଆର୍ ମୁଇଁ ବରକାନୀ ନାଟରେ ସେକେଣ୍ଡ ହିରୋ ରୋଲ୍ କରସି। ତ କଳାକାରୀ ଜୀବନଟା କେବେଠାରୁ ତମର ଷ୍ଟାର୍ଟ ହେଲା? ମୋର୍ ତ କଳାକାର ଜୀବନଟା ଏଛେନ୍କେ ଏଟା 8-9 ବର୍ଷ ହେଇଗଲା। ହେଲେ ପ୍ରଥମ ଖାତାଟା ନାଟରେ ଆରମ୍ଭ କରିଥିଲୁଁ, ଆଉ ସେ ନାଟର ଖାତା ଥିଲେ ଆମର୍ ଗୁରୁ ଶ୍ରୀ ବିଦ୍ୟାଧର ପଟେଲ, ଆଉ ତାଙ୍କର୍ ଖାତାରେ ହିଁ ମୁଇଁ ସଖୀ ରୋଲ୍ କରୁଥିଲି। ହଁ। ଆଉ ସଖୀ ରୋଲ୍ 3-4 ବର୍ଷ କରଲା ପରେ ଏଟା ଯେନ୍ଟା ସେକେଣ୍ଡ ଖାତା, ଆମର୍ ଗୁରୁ ଏବେ ଯେନ୍ଟା ଖାତା ଦେଇଛନ୍ ଶ୍ରୀ ରୋହିତ କୁମାର ନାଗେଶ, ଆଉ ତାଙ୍କର୍ ଖାତାରେ ଏଟା ମୁଇଁ ସେକେଣ୍ଡ ହିରୋ ରୋଲ୍ କରୁଛେଁ। ତ ଗୋଟେ ଜିନିଷ୍ କହେବା ଲାଗି ଚାହିଁବି, ତ ଦାସୀ ଭୂମିକା ସେନ ଭଲ୍ ଲାଗିଥିଲା କି ହିରୋ ଭୂମିକା ଭଲ୍ ଲାଗୁଛେ? ନାଇଁ, ସେଟା ତ ଠିକ୍ କଥା ଯେ, ହେଲେ ଯେନ୍ ଖାତାରେ ଯେନ୍ ପ୍ରକାର ରୋଲ୍ଟା ଥିଲା, ସେ ରୋଲ୍ ଏକା ଭଲ୍ ଲାଗ୍ସି ଆଜ୍ଞା। ସେନେ ବି ସଖୀ ରୋଲ୍ ବହୁତ ବଢ଼ିଆ ଲାଗିଥିଲା, ଆଉ ଇନେକେ ସେକେଣ୍ଡ ହିରୋ ରୋଲ୍ ବି ବହୁତ ଭଲ୍ ଲାଗୁଛେ। ଯଦି ସେ ଦାସୀ ରୋଲ୍ର କିଛି ଗୀତ୍ ଗୋଟେ ଯଦି ମନେ ଅଛେ ବେଲେ ଆମର ଦର୍ଶକକେ ଶୁନେଇ ଦେଲେ ବହୁତ ସୁନ୍ଦର ଲାଗତା। ଆଉ ଦେଖ, ସେଟା ତ 8-9 ବର୍ଷ ହେଇଗଲା, ଆଉ ସେ ଗୀତ୍ ତ ମନେ ଅଛେ ଆର୍ ନାଇଁ ନା ଯେ। ଯାହା ବି ହଉ, ଆମର ଦର୍ଶକ ବନ୍ଧୁକେ ଟିକେ ପରେ ଶୁଣାଲେ ବି ଖୁସି ହେମୁ ଆମେ। ନାଇଁ, ସେଟା ତ ଠିକ୍ କଥା ଯେ, ହେଲେ ବି ବେଶୀ ଦିନ ହେଇଗଲା ଆଜ୍ଞା, ଆଉ ସେ ଗୀତ୍ ଫିତ୍ ବି ମନେ ନି ନା, ପୁରା ପାସରି ଗଲୁ ଆରୁ। ତ ବରକାନୀ ନାଟକରେ ଯେନ୍ ସେକେଣ୍ଡ ହିରୋ କରସନ୍, ସେଟା ତ ବହୁତ ଦିନ ହେଇଗଲା ବଲ, ମନେ ନେଇ ବି ଥିବା, ତ ଇନର୍ ଡାୟଲଗ କିଛି କହିଦିଅ। ହଉ, ଠିକ୍ ଅଛେ, ଯେନ୍ଟା ବର୍ତ୍ତମାନ ଚାଲୁଛେ, ହଁ। ଇନର୍ ଡାୟଲଗ ଗୁଟେ ଅଛେ, ଯେନ୍ଟା ଭାଇ ଭାଇ ଭିତରେ ଝଗଡ଼ା କରି କରି ଭାଇକେ ହଟେଇ କରି ନିଜେ ରାଜା ହେବା ଲାଗି ଚାହେଁସି। ହଁ। ଆଉ ସେ ଲୋକର ଡାୟଲଗ ଗୁଟେ ଅଛେ, "ଆରେ ଯାଅ ବାପା ଯାଅ, କେମିତି ଭାବି ନେଲ ସେଇଟା ତମ ବଡ଼ ପୁଅ ଚନ୍ଦ୍ରକାନ୍ତର ହାତ ଲେଖା ଚିଠି? ନାଇଁ, ନାଇଁ, ନାଇଁ ବାବା, ନାଇଁ, ସେଇଟା ତମ ସାନ ପୁଅ ସୂର୍ଯ୍ୟକାନ୍ତର ମନଗଢ଼ା ଚିଠି। ହେଲେ ତମେ ଆଜିଠାରୁ ମନେ ରଖ, ମୁଁ ହେଲି ରତ୍ନ ରାଜ୍ୟର ରାଜା, କାହିଁକି ନା ଏଇ ଧନ ପାଖେ ମନ ବନ୍ଧା ପଡ଼ିଛି।" ବହୁତ ସୁନ୍ଦର। ତ ଏଇ କଳାକାରୀ ଜୀବନ ସାଙ୍ଗେ ସାଙ୍ଗେ ଆରୁ ପରିବାରରେ କିଏ କିଏ ଅଛନ୍ ତମର? କଳାକାର ଜୀବନ ସାଙ୍ଗେ ସାଙ୍ଗେ ପରିବାର ତ ସବୁ ଅଛନ୍ ଘରେ, ମା ଅଛନ୍, ବାପା ଅଛନ୍, ମୁଇଁ ଅଛେଁ, ଫିର୍ ମୋର୍ ୱାଇଫ୍ ଅଛେ, ଦୁଇଟା ଛୁଆ ଅଛନ୍ ଘରେ, ଆର୍ ବି ଅଛନ୍, ଭାଇ ଅଛନ୍, ଭାଉଜ ଅଛନ୍, ସମସ୍ତେ ଆମେ ଫ୍ୟାମିଲି ଅଛୁଁ। ତ ଇ ନାଟ୍ ଯେନ୍ କରି ଆଏସ, ପରିବାରର ଲୋକ୍ କିଛି କହେସନ୍ କି ଖୁସି ହେସନ୍? ନାଇଁ, ପରିବାର ଲୋକ୍ କିଛି ତ ନାଇଁ କହନ୍, ଖୁସି ଅଛନ୍ ସେମାନେ ବି କି ନାଟ୍ କରୁଛନ୍, ଗୁଟେ କଲା ଅଛେ, କଲା କରୁଛନ୍ ବୋଲିକରି। ଇ ନାଟ୍ ଜୀବନ ସଙ୍ଗେ ସଙ୍ଗେ ଆରୁ ଅନ୍ୟ କିଛି ଘରେ କାମ କରସ କି ଖାଲି ନାଟ୍? ନାଇଁ, ନାଟ୍ ସଙ୍ଗେ ସଙ୍ଗେ ମୁଇଁ ତ ଗୁଟେ ହାଲାକି ଛୋଟ ଉମ୍ରର ଲୋକ୍ ହେ, ହେଲେ ବି ମୁଇଁ ଗୁଟେ ସମାଜ ସେବକ ହେ, ଆଉ ସମାଜରେ ବି ସମୟ ଦେସି, ଆଉ ନାଟ୍ରେ ବି ସମୟ ଦେସି। କଲା ଟାଇମ୍ରେ କଲା କରୁଛେଁ, ଆଉ ସମାଜ ଟାଇମ୍ରେ ସମାଜର କାମ ବି କରସି। ବହୁତ ଧନ୍ୟବାଦ। ତ ଆସନ୍, ଆଉ ଅନେକ ଗୁଡ଼େ କଳାକାରକେ ମୁଇଁ ଆପଣମାନକେ ସାକ୍ଷାତ କରାବି। ଆସନ୍, ଏବେ ଗୁଟେ ଏନ୍ତା କଳାକାରକେ ଆପଣକେ ଭେଟାବି, ଯେ କି ଯେ ଆପଣ ବି ଜାନିଛନ୍, ମୁଇଁ ବି ଜାନିଛେଁ, ସମସ୍ତେ ଜାନିଛନ୍। ଦର୍ଶକ ବନ୍ଧୁ, ଆଜି ଆମେ ଆମ ନାଟକର ଯେ ଶବର ଭୂମିକାରେ ଅଭିନୟ କରସନ୍, ତାଙ୍କର ସହିତ କିଛି ସମୟ କାଟମା। ତ ଆଜ୍ଞା, ଆପଣକେ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ। ଧନ୍ୟବାଦ ସାର୍। ଆମର ଇ ଦର୍ଶକ ବନ୍ଧୁମାନକେ ଆପଣଙ୍କର ପରିଚୟ ଟିକେ କହନ୍। ସମସ୍ତ ଦର୍ଶକ ବନ୍ଧୁକେ ମୋର୍ ଜୁହାର। ମୁଇଁ ହଉଛେଁ ବରକାନୀ ନାଟର କଳାକାର ନେହେରୁ ପଟେଲ। ମୋର୍ ଗାଁ ହଉଛେ ବରକାନୀ, ବ୍ଲକ ହଉଛେ ଦେଭୋଗ, ଜିଲ୍ଲା ହଉଛେ ଗରିଆବନ୍ଦ, ଛତିଶଗଡ଼। ଆପଣଙ୍କର ଇ ନାଟ କଲାକେ ଆସିକରି କେତେ ବର୍ଷ ହେଲା ଆଜ୍ଞା? ମୋର୍ ଇ ନାଟ କଲାକେ ଆସବାକେ 2008ରୁ ଆରମ୍ଭ ହେଇଥିଲା, ଗୋଟେ ଖାତା ଥିଲା। ଆଜ୍ଞା। ମୋର୍ ଗୁରୁ ଶ୍ରୀ ବିଦ୍ୟାଧର ପଟେଲଙ୍କ ସ୍ୱାମୀ ଦେଢ଼ଶୁର ଦିଅର ବର। ହଁ। ସେ ଖାତାରେ ମୁଇଁ ନାଟ କରୁଥିଲି ଆଜ୍ଞା। ହଁ। ସେ ଖାତାରେ ମୁଇଁ ପ୍ରଥମ କରିକି ଇନ୍ଦ୍ର ବାନ୍ଧେ, ତାର୍ ପଛେ ମୁଇଁ ନାରଦ ରୋଲ୍ କରେ। ସେଟା ବି ଗୋଟେ ଖଳନାୟକ। ହଁ ସାର୍, ହେଟା ହଉଛି ବି ଖଳନାୟକ। ତ ମୁଇଁ ଗୋଟେ କଥା ରଖବି, ସେ ମାନେ ନାରଦର କିଛି ଗୀତ ପଦେ ଆମକେ ଗାଇଦେଲେ ବହୁତ ଖୁସି ହେବି। ଠିକ୍ ଅଛି ସାର୍। ହରଷେ ବ୍ରହ୍ମାନନ୍ଦନ, ହରଷେ ବ୍ରହ୍ମାନନ୍ଦନ, କଲି ମଝିକୁ ଜିଣିଣ, କଲି ଭିଆଇବି ଆଜ କରିବି ଗୁପ୍ତ ମିଳନ, କଲି ଭିଆଇବି ଆଜ କରିବି ଗୁପ୍ତ ମିଳନ। ବହୁତ ଧନ୍ୟବାଦ। ତ ଯେନ୍ ଖାତା ସେଟା ଚାଲିଥିଲା, ତ କାଣା ଅସୁବିଧା ହେଲା ଯେ ଇ ଖାତାଟା ଆପଣ ଆନଲେ? ଏନ୍ତା ତ କିଛି ଅସୁବିଧା ନାଇଁ ବଲନୁ। ଦେଖ, ଗୋଟେ ନାଟ୍ 4-5 ବର୍ଷ ହି ଗୋଟେ ଭଲ୍ ଚାଲସି, ଭଲ୍ କରିଥିସି, ହେଥିର୍ ଲାଗି ଆର୍ ନୂଆ ଖାତା କଲୁ ଆର୍। ତ ଇ ନାଟ୍ରେ ଶବର ଭୂମିକାରେ ଅଭିନୟ କରସନ୍, ତ କେତେ ଖୁସି ଅଛନ୍? ବହୁତ ଖୁସି ଅଛେ ଆଜ୍ଞା, ବହୁତ ଭଲ୍ ଲାଗ୍ସି। ତ ଇ ନାଟ୍ର ଯେହେତୁ ମୁଇଁ ଗୋଟେ କଳାକାର, ତ ତମର ଗୋଟେ ସିନ୍ ମୋକେ ବହୁତ ସୁନ୍ଦର ଲାଗ୍ସି, ସେଟା ହଉଛେ ଯେନ୍ଟା କି ଯେ ତମର ସେକେଣ୍ଡ ସିନ୍ ଶବର ଭୂମିକାର। ସେ ଡାୟଲଗ୍ ପଦେ ଆମର ଦର୍ଶକକେ ଶୁନେଇଦେଲେ ଆମେ ବହୁତ ଖୁସି ହେମୁ। ଯେନ୍ଟା କି ଯେ ଆତଙ୍କବାଦୀ ସଙ୍ଗେ ତମର କଥା ମାନେ ଡାୟଲଗ୍ ଅଛେ, ସେଟା। ଠିକ୍ ଅଛି ସାର୍। ଶୁନ ଶୁନ ହୋ ମୋ ଡଙ୍ଗର ରାଜାର ପୁଅ ପରଜା, ଆଏଜ ଆମ ରତ୍ନଗଡ଼ ରଜା ଗୁଣବନ୍ତ ତାର ବଡ଼ ପୁଅର ବିହା ହେଉଛେ। ଆସ ହୋ ଆସ, ରଜା ଘରକେ ଯିବା। ହଁ ହଁ, ରଜା ଘରକେ ଯିବା। ତାପରେ ଆଉ ଗୁଟେ ଅଛି, ଲାଷ୍ଟ ଆଡ଼େ ଯେନ୍ଟା କହି କରି ପ୍ରସ୍ଥାନ ହେସନ୍, ଯେନ୍ଟା କି ଯେ ମୁଇଁ ଶୋଇ ବି ଥିସି ଆର୍ ଭମକି କରି ଉଠ୍ସି। ଆଚ୍ଛା। ସେ ଡାଇଲଗ ଶୁନି। ଠିକ୍ ଅଛି। ଆଚ୍ଛା, ତୁଇ ଶଳା ଚଣ୍ଡାଲ, ଇ ରାସ୍ତା ଲୋକକେ ଚଲି ବୁଲି ନି ଦେବା। ତୁଇ ସେ ଜଙ୍ଗଲ ଡାକୁ ତୁଫାନ। ଇହାଦେ ବେଟା, ଇ ସବରେ କେନେ କେନ୍ତା ବତରିଛେ, ଏନ୍ତା ଗୋଟେ କେନେ ଦେବି ଯେ ତୋର୍ ମୁଣ୍ଡର ଗୁଦି 5 ହାତ ଅଲଗେ ଛିଟକି କରି ପଡ଼ବା। ବହୁତ ସୁନ୍ଦର। ତ ଇ ନାଟକ ଜୀବନ ସାଙ୍ଗେ ସାଙ୍ଗେ ତମର କାମ ଆରୁ କାଣା? ହଁ ଆଜ୍ଞା, ଇ ନାଟକ ଜୀବନ ସାଙ୍ଗେ ସାଙ୍ଗେ ନାଟ ତ କରୁଛୁ କରୁଛୁ, ହେନ୍ତା ଘରେ ନିଜର ଜୀବନ ଯାପନ କରବା ଲାଗି ଅଛି ଆଜ୍ଞା, କିରାନା ଦୁକାନ ଅଛି। ତାର୍ ପଛେ ଗୋଟେ ମୁଇଁ ଭିଡ଼ିଓଗ୍ରାଫର ବି ଆଜ୍ଞା, ଜାନଲ। ଏନ୍ତି ଶାଦି ବିବାହ, ତମର କଣା ବେରା, ଏନ୍ତା ସବୁ କିଛି ସୁଟିଂ ଫୁଟିଂ କରସି ଆର୍। ଗୋଟେ ଜିନିଷ ହସା ଲାଗଲା ଆଜ୍ଞା। ତ ଗୋଟେ କଥା କହିବି, ତ ଆମର୍ ନାଟକର ପରିଚାଳନା ସାଙ୍ଗେ ସାଙ୍ଗେ ଦୁଇଟା ଅଭିନୟ ବି କରସନ୍, ଆଉ ଆମର୍ ନାଟକକେ ଜୀବନ୍ତ ଦେବା ଲୋକ ହଉଛେ ନେହେରୁ ପଟେଲ। ତ ଗୋଟେ ଜିନିଷ କହିବି, ନେହେରୁ ନି ଥିଲେ ଆମର୍ ଇ ନାଟଟା ଅସମ୍ଭବ ହେ। କାଏଁଥିର୍ ଲାଗି କିଛି ସାହାଯ୍ୟ କାହାକେ ଲାଗୁଛେ, ସେ ଲୋକ ସାହାଯ୍ୟ କରସନ୍, ଯିଏ କାନ୍ଦୁଛେ ସେ ଲୋକ ହସେଇ ବି ପାରସନ୍। ଆଉ ଇ ଲୋକ ଗୁଟେ ଏନ୍ତା ଲୋକ, ଯଦି ଯେକୌଣସି ଲୋକ ବି ଭୁଲ କରବା ବେଲେ ସେ କଥାଟା ଯେତେ ଦୂର ଗଲେ ବି ତାଙ୍କର୍ ମୁଡ଼େ କଲସ ଢାଲବା। ଇଟା ଗୋଟେ ବହୁତ ଖୁସିର କଥା। ତ ଆଜ୍ଞା, ଠିକ୍ ଅଛେ, ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣଙ୍କର ବହୁମୂଲ୍ୟ ସମୟ ଦେଇଥିବାରୁ। ଆସନ୍, ଆଉ ଜଣେ କଳାକାରକେ ଆପଣକେ ସାକ୍ଷାତ କରାବି। ହଁ, ଦର୍ଶକ ବନ୍ଧୁ, ଆମର୍ ଇନେ ଯେନ୍କି ଟୁରି ହଲ୍ଦି ଗାଁରେ ବରକାନୀ ନାଟକ ହଉଛେ, ତ କେନ୍ ଉପଲକ୍ଷେ ହଉଛେ ଆଉ କେତେ ବର୍ଷ ଖଣ୍ଡେ ତାଙ୍କର୍ ଅନୁଷ୍ଠାନକେ ବଜେଇ କରି ରଖିଛନ୍, ତ ସେ ବିଷୟରେ କିଛି ଜାଣମା। ଆଉ ଆମର୍ ପାଖେ ତାଙ୍କର୍ ଟୁରି ହଲ୍ଦିର ଯେନ୍କି କମିଟିର ଆଜ୍ଞା ମାନେ ଅଛନ୍, କର୍ତ୍ତା ଅଛନ୍, ତ ତାଙ୍କର୍ ଠାରୁ ଭେଟ୍ମା। ନମସ୍କାର ଆଜ୍ଞା। ହଁ, ମୋର୍ ନାଁ ହଉଛେ ଶୁଭନ କୁମାର ବାଗ। ଆଜ୍ଞା। ମୁଇଁ ମା ମହାଲକ୍ଷ୍ମୀ ଲକ୍ଷ୍ମୀ ପୂଜା କମିଟିର କର୍ତ୍ତା ଅଟେ। ଆଜ୍ଞା। ଆଜିକି କେତେ ବର୍ଷ ହେଲା ଆଜ୍ଞା? ଆଜିକି ଆମର 9 ବର୍ଷ ହେବାକୁ ଯାଉଛି। 9 ବର୍ଷ? ହଁ। ଆଚ୍ଛା, 9 ବର୍ଷରେ ତ ଆପଣ ପ୍ରତ୍ୟେକ ବର୍ଷରେ ଏଇ ମାନେ ଇ ନାଟଟା ଆୟୋଜନ କରସନ୍ କେଁ? ପ୍ରତ୍ୟେକ ବର୍ଷ ଏ ନାଟଟା ଆୟୋଜନ ହେସି। ଆଜ୍ଞା, ଆଜ୍ଞା। ଆଉ ବହୁତ ସଂଖ୍ୟାରେ ବହୁତ ଲୋକ ମଧ୍ୟ ଆମର ଗାଁକୁ ଆସିକରି ଏ ନାଟକୁ ଉପଭୋଗ କରନ୍ତି। ଆଜ୍ଞା, ଆଜ୍ଞା। ଆଉ ଏବେ ବର୍ତ୍ତମାନ ଇ ନାଟଟା, ବରକାନୀ ନାଟଟା ହଉଛେ ଆଜି? ବର୍ତ୍ତମାନ ବରକାନୀ ନାଟ, ଗଲା ବର୍ଷ ମଧ୍ୟ ପ୍ରତାପପୁର ନାଟ ହେଇଥିଲା। ଆଜ୍ଞା। ଆଉ ଏନ୍ତି କମିଟିକେ ସଦାବେଲେ ଲାଗି ମାନେ ବଜେଇ କରି ରଖିଥୁମ୍ ବୋଲଛନ୍ ନା କାଣା ଆଉ ଆଗକେ? ହଁ, ଆଗକେ ତ ଆହୁରି ଅଧିକ ଟିକେ ବଢ଼ାମୁ ବୋଲି ଭାବିଛୁଁ। ଆଜ୍ଞା, ଆଜ୍ଞା। ଆହୁରି କିଛି ଆରେ ମୁଁ କଣ କହିବି, ଆରେ ଆମର ଗାଁର ଗଣ୍ଡିଆ ବାବୁ, ତାଙ୍କର ପୁତ୍ର, ଆଜ୍ଞା, ସେ ମଧ୍ୟ କିଛି ଟିକେ କହିବେ। ଆପଣ ପରିଚୟ ଟିକେ ଆମର ଦର୍ଶକ ବନ୍ଧୁମାନଙ୍କୁ ଦିଅନ୍ତୁ। ମୋ ନାଁ ନିମାଇ ଚରଣ ଗୋପାଲ, ଗାଁ ଗଣ୍ଟିଆର ମୁହିଁ। ଆଜ୍ଞା। ବହୁତ ସୁନ୍ଦର ଭାବରେ ଆମର କମିଟିଟା ଅଛି। ଆଜ୍ଞା, ଆଜ୍ଞା। ଆର୍ ଆଗାମୀ ଦିନରେ ଆମେ ବେଶୀ ଆର୍ ପ୍ରୋଗ୍ରାମ ଦେଖମା ବୋଲି ଆମର ଆଶା ଭରସା ଅଛି। ଆଜ୍ଞା। 9 ବର୍ଷ ବିଗତ ହେଇଗଲା। ଆଜ୍ଞା, ଆଜ୍ଞା। ଆଗାମୀ ଦିନରେ କମିଟିଟା ସୁଦୃଢ଼ ହବ। ଆଉ ସମସ୍ତେ ଏମିତି ସଚେତନ ହଉଛୁଁ। ଆଜ୍ଞା। ବିଭିନ୍ନ ପ୍ରୋଗ୍ରାମ, ବିଭିନ୍ନ ଅନୁଷ୍ଠାନ ବି ହଉଛି ଆମ ଗାଁରେ। ତ ଏଇଟା ଗାଁର ସମସ୍ତେ ମିଶିକରି ଏକା ସାଙ୍ଗେ ମିଶିକରି ଗୋଟେ ଜାଗାରେ ହେସି ନା ଅନ୍ୟ ଅନ୍ୟ ଜାଗାରେ ହଉଛି? ନା, ଆମ ମଝିଆ ପଡ଼ାରୁ ଏଇଟା ହଉଛି, ଗାଁରେ କେହି କରନ୍ତିନି। ଆଜ୍ଞା। ଆମ ମଝିଆ ପଡ଼ାରୁ ଏଇଟା ଏଇ କମିଟି ଗଠିତ ହେଇଛି। ଆଜ୍ଞା। ତେଣୁକରି ଆମର ଯୋଉ ପୂଜା ଏ ବର୍ଷ ହଉଛି, ଲୋକ ମାତ୍ରା ଟିକେ ଶୀତ ଯୋଗୁଁ ଟିକେ ଲୋକ ଆସିପାରିଲେ ନାହିଁ। ଆଜ୍ଞା, ଆଜ୍ଞା। ଆଉ ତ ଏଇନେ ବର୍ତ୍ତମାନ ଏଇଟା କେତେଟା ପ୍ରୋଗ୍ରାମ କରସନ୍ ଆପଣ? ଲକ୍ଷ୍ମୀ ପୂଜା ଯେନ୍ କରୁଛନ୍, ଆଜ୍ଞା। ତ 3 ଦିନ ଲକ୍ଷ୍ମୀ ପୂଜା ହେସି। ଆଜ୍ଞା, ଆଜ୍ଞା। ତ କେତେଟା ପ୍ରୋଗ୍ରାମ ହେସି ଆଜ୍ଞା? ଆଜ୍ଞା, ଆମେ 3 ଦିନ ଭିତରେ ବିସର୍ଜନ ଯୋଉଟା ଆଡ଼େ ସରସି, ସେଆଡ଼େ ଆମେ ଲାଷ୍ଟ ଦିନ ସେନା ଗୋଟେ ପ୍ରୋଗ୍ରାମ ରଖସୁଁ। ଆଜ୍ଞା, ଆଜ୍ଞା। ସମସ୍ତେ ଲୋକ ଉପଭୋଗ କରିପାରବେ ବୋଲିକି ଆମେ ଲାଷ୍ଟ ବିସର୍ଜନ ଯୋଉଠାରେ ସରେ ସେଠାରେ ଆମେ କରନ୍ତୁ। କରସନ୍, ଆଜ୍ଞା। ଆଜ୍ଞା, ଆଜ୍ଞା। ଆଉ ଏବେ ବର୍ତ୍ତମାନ ଫାଷ୍ଟ ଦିନ ଯେନ୍ କଲଶ ଯାତ୍ରା କଲେ, ଆଜ୍ଞା। କଲଶ ଯାତ୍ରା ଦିନେ ମାନେ କୀର୍ତ୍ତନ କିମ୍ବା ଘୁମରା କି କାଣା କାଣା? ଆଜ୍ଞା। ସେ କଥା କିଛି ଆମକୁ କହୁଛନ୍। କଲଶ ଯାତ୍ରା କରିବାର ଦିନ ଆଜ୍ଞା ଆମର ଗୋଟେ ସ୍ୱତନ୍ତ୍ର ଗୋଟେ କୀର୍ତ୍ତନ କାର୍ଯ୍ୟକ୍ରମ ହେଇଥିଲା। ଆଜ୍ଞା। ଆମ ରାବଣଗୁଡ଼ାରୁ ଆମେ କୀର୍ତ୍ତନ ଦଳକୁ ଆମେ ଅନୁମତି ଦିଆଯାଇଥିଲା। ଆଜ୍ଞା। ଆର୍ ଆମ ଗାଁରେ ପରିବେଷଣ ହେଲା। ଆଜ୍ଞା। ବହୁତ ସୁନ୍ଦର ଭାବରେ ଲୋକ ଉପସ୍ଥିତ ରହିଥିଲେ। ଆଜ୍ଞା। ଜ୍ଞାନୀ ଗୁଣୀ ଭକ୍ତିଜନ ସମସ୍ତେ ରହିଥିଲେ। ଆରୁ କଳସ ଯାତ୍ରାଟାକୁ ଆମେ ସମ୍ପୂର୍ଣ୍ଣ କରିଥିଲୁ। ଆଜ୍ଞା। ତ ମାନେ ଆଜି ଲକ୍ଷ୍ମୀ ପୂଜାର ବିସର୍ଜନ ଉପଲକ୍ଷେ ଆପଣ ନାଟଟା କରୁଛନ୍ତି? ଆଜ୍ଞା, ଆଜ୍ଞା। ବରକାନୀ ନାଟଟା। ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର କଥା ଆଜ୍ଞା, ବହୁତ ଖୁସି ଲାଗଲା, ଯେହେତୁ ଆମେ ଟୁରି ହଲ୍ଦି ଗାଁକେ ଆସିକରି ଜାଣଲୁ ତାଙ୍କର ଲକ୍ଷ୍ମୀ ପୂଜା କମିଟିଟା ଦୀର୍ଘ 9 ବର୍ଷ ଧରି, ଆଜ୍ଞା, ତାଙ୍କରଟା ଚାଲି ଅଛେ, ଆଉ ଆଗକେ ବି ଚଲେଇମୁ ବୋଲିକିରି ଆପଣ ଯେନ୍ ଆମର ଦର୍ଶକ ବନ୍ଧୁମାନଙ୍କର ସାମ୍ନାରେ କହିଲେ, ସେଥିର୍ଲାଗି ଆପଣକେ ବହୁତ ବହୁତ ଧନ୍ୟବାଦ ଆଜ୍ଞା। ନମସ୍କାର। ହଁ, ହ୍ୟାଲୋ ଦର୍ଶକ ବନ୍ଧୁ, ଆମର ଯେନ୍ ବରକାନୀ ନାଟକରେ ଜଣେ ମାନେ ସଖୀ ଭୂମିକାରେ ଅଭିନୟ କରିଛନ୍, ତ ଦେଖବାକେ ଦଣ୍ଡର ଚୁନି ବଗର୍ତ୍ତି ଭଳିଆ ଦେଖାଯାଉଛନ୍। ତ ତାଙ୍କଠାରୁ କିଛି ପରିଚୟ ମାଗମା ଆଉ ତାଙ୍କଠାରୁ କିଛି କହିଲେ। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଦର୍ଶକ ବନ୍ଧୁ, ମୋ ନାଁ ହଉଛି ଟିକି ଆଉ ମୁଁ ବରକାନୀ ନାଟକରେ ସଖୀ ଭୂମିକା କରସି। ଆଜ୍ଞା, ତ ଆପଣ ଏଇ ବରକାନୀ ନାଟକରେ, ଆପଣଙ୍କର ଗାଁ? ମୋର୍ ଗାଁ ହେଲା କୋକସରା ପାଖର ସିର୍ଲିଗୁଡ଼ା। ଆଜ୍ଞା। ଆଉ ଆପଣ ଏଇ ବରକାନୀ ନାଟକରେ କେତେ ଦିନ ହେଲା ଅଭିନୟ କରୁଛନ୍? ବରକାନୀ ନାଟକରେ ତ ମୋର୍ କମ୍ ସେ କମ୍ 2-3 ବର୍ଷ ହେଲାନ ରହିକିନା। ତ ବରକାନୀ ନାଟକର ଆଗକେ ଆଉ କେନ୍ ନାଟରେ ଅଭିନୟ କରବାର୍ ଲାଗି ସୁଯୋଗ ମିଲିଥିଲା? ଯମୁନା ବାହାଲ, ଫୁରସୁନ, ମୁସାପାଲି, ଏନ୍ତି ମିଲିଥିଲା ନା ମାନେ। ଆଉ ଇନେ ଏବେ ବର୍ତ୍ତମାନ ବରକାନୀ ନାଟକରେ ଅଭିନୟ କରୁଛନ୍, କେତେ ଖୁସି ଅଛନ୍? ମୁଁ ବହୁତ ଖୁସି ଅଛି। ଆଚ୍ଛା, ଆଚ୍ଛା। ବସ୍ ବେଶୀ ଭଲ ଲାଗୁଛି। ବେଶୀ ଭଲ ଲାଗୁଛି। ଆପଣ ଯେନ୍ ଇ ବରକାନୀ ନାଟକରେ ଯେନ୍ ଅଭିନୟ କରୁଛନ୍, ତ ଏଇଟା କେତେ ନମ୍ବର ଦାସୀରେ ଅଛନ୍? ମୁଇଁ ତ 3 ନମ୍ବର ଦାସୀରେ ଅଛେ। 3 ନମ୍ବର ଦାସୀରେ। ଗୀତ କିମ୍ବା ଡାଇଲଗ ଟିକେ ଶୁଣେଇଦେବେ ଆମର ଦର୍ଶକ ବନ୍ଧୁମାନକେ। ଠିକ୍ ଅଛି। ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ, ଥରେ ଦେଖିଦେଲେ ଅଜା ଗୋ ଭୁଲି ନାଇଁ ପାରୁ। ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ, ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ, ଥରେ ଦେଖିଦେଲେ ଅଜା ଗୋ ଭୁଲି ନାଇଁ ପାରୁ। ଦେଉଛେଁ ଇସାରା ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ଇ ମୋର୍ ଚେହେରା। ଦେଉଛେଁ ଇସାରା ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ଇ ମୋର୍ ଚେହେରା। ଏ ତୋର୍ ଦିଲ୍ ଭିତରେ ରହିଯିବି ଜାନିଥିବୁ। ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ, ଇ ମୋର୍ ଚେହେରାରେ ଅଛେ ଗୋ ଯାଦୁ, ଥରେ ଦେଖିଦେଲେ ମତେ ମା ଭୁଲି ନାଇଁ ପାରୁ, ଥରେ ଦେଖିଦେଲେ ମତେ ମା ଭୁଲି ନାଇଁ ପାରୁ। ବହୁତ ସୁନ୍ଦର ଲାଗଲା, ଯେହେତୁ ଆପଣ ଚୁନି ବଗର୍ତ୍ତି ଭଳିଆ ବି ଦିଶୁଛନ୍, ଆଉ ତାଙ୍କର୍ ଗୀତ୍ ବି କହେଲେ, ମୋର୍ ଚେହେରାରେ ଅଛେ ଗୋ ଯାଦୁ। ଆଉ ସତ୍ କଥା, ଚେହେରାରେ ଯାଦୁ ବି ଅଛେ। ବହୁତ ଧନ୍ୟବାଦ, ଯେହେତୁ ଆମର୍ ଦର୍ଶକ ବନ୍ଧୁମାନକେ ଆପଣ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ, ସେଥିର୍ଲାଗି ଅନେକ ଅନେକ ଧନ୍ୟବାଦ। ଆର୍ କାଣା କିଛି କହେବେ ଆମର୍ ଦର୍ଶକ ବନ୍ଧୁମାନକେ? ଆଉ ମୋର୍ ଫ୍ରେଣ୍ଡସ୍ ମାନକେ କହେବାର୍ ଲାଗି ଚାହୁଁଛେ ଯେ ମୋର୍ ଇନଷ୍ଟା ଆଇଡି ଗୋଟେ ବି ଅଛେ, ଟିକି149ରେ। ତ ଯେନ୍ତା ମକେ ନାଟ୍ରେ ବି ଭଲ୍ ପାଇବା ଦଉଛନ୍, ହେନ୍ତି ଇନଷ୍ଟାଗ୍ରାମରେ ବି ଭଲ୍ ପାଇବା ଦିଅନ୍, ଲାଇକ୍ କରନ୍, ମୋର୍ ଭିଡ଼ିଓକେ ଫଲୋ କରନ୍, ଆର୍ ମକେ ଆଗକେ ବଢ଼ାହନ୍। ନମସ୍କାର। ନମସ୍କାର, ବହୁତ ଧନ୍ୟବାଦ। ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଯେନ୍ ଆପଣ ବହୁମୂଲ୍ୟ ମତାମତ ଦେଲେ, ସେଥିର୍ଲାଗି ଆପଣ ଅନେକ ଅନେକ ଧନ୍ୟବାଦ। ହଁ, ଦର୍ଶକ ବନ୍ଧୁ, ଆମର୍ ନେ ଆଉ ଜଣେ ସଖୀ ଭୂମିକାରେ ଅଭିନୟ କରିଛନ୍, ସେ ଆଜ୍ଞା ଅଛନ୍, ତ ସେ ଆଜ୍ଞା ଠାରୁ ତାଙ୍କର ପରିଚୟ ଜାଣମା। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା, ମୋର୍ ନାଁ ଲକ୍ଷ୍ମୀକାନ୍ତ ଗୋପାଲ, ମହଲାଜୋର। ଆଜ୍ଞା। ତ ଆପଣ ଇ ବରକାନୀ ନାଟରେ କେତେ ଦିନ ଖଣ୍ଡେ ହେଲା ଆପଣ ଅଭିନୟ? ବରକାନୀ ନାଟରେ ଏଇ ବର୍ଷ ଏକା ଆସିଛେ ମୁଇଁ। ଆଚ୍ଛା, ଆଚ୍ଛା। ତାର ଆଗକେ କେନେ କରୁଥିଲେ? ଆଗକେ ଅନେକ ଗୁଡ଼ା ନାଟରେ ଥିଲି, ମହାଜନ ପଦ, ତାପରେ ବୁଡ଼ିଗଲ ଟପା। ଆଜ୍ଞା। ତ କେନ୍ କେନ୍ ଜାଗାରେ ଆପଣ କରିଛନ୍? ଅନେକ ଗୁଡ଼ା ନାଟରେ କରିଛେ ଆଜ୍ଞା। ତ ଏମିତି ସଖୀ ଭୂମିକା ଅଭିନୟ କରବି ନା ବୋଲୁଛନ୍ ନା ଆଉ କେନ୍ ଅଭିନୟ କରିକି ଦର୍ଶକ ଦେଖାଇ ବୋଲୁଛନ୍? ଦେଖନ୍ତୁ ଆଜ୍ଞା, ସଖୀ ଭୂମିକା କଲେ ତ ହବନି, ଆଗକୁ ବଢ଼ିବାକୁ ହବ। ହଁ। ସେଥିପାଇଁ ଆଗକୁ ଚେଷ୍ଟା କରିବି ଆଗକୁ ବଢ଼ିବା ପାଇଁ ଆଉ। ଆଜ୍ଞା। ତ ଏଇନେ ଗୀତ ପଦେ ପରା ଅଛେ, ଆମ ଦର୍ଶକ ବନ୍ଧୁ ଟିକେ ଶୁଣେଇ ଦିଅନ୍। ଠିକ୍ ଅଛି, ସମୟ ହେଇଗଲାଣି, ଆମର ଷ୍ଟେଜ୍କୁ ଯିବାର ଅଛି, ସେଥିପାଇଁ ଗୀତ ଗାଇବିନି। ଆଉ ଆମ ଦର୍ଶକ ବନ୍ଧୁମାନେ କିଛି କହନ୍। କାଣା କହିମି, ସମସ୍ତେ ବରକାନୀ ନାଟକୁ ଭଲ ପାଅନ୍ ଆଉ। ନମସ୍କାର ଦର୍ଶକ ବନ୍ଧୁ, ମୁଁ ହଉଛି ଆପଣମାନଙ୍କର ଅତି ପ୍ରିୟ ଜଣାଶୁଣା କଳାକାର। ମୋ ନାଁ ହଉଛି ଜୟା। ଆପଣ ଏଇ ମାନେ କେବେ ଠାରୁ ଆସିଲେ ନା ଏଇ କଳାକାର ଦିଗକେ? କଳାକାର ଭୂମିକାରେ ମୁଇଁ ପହେଲା ପହେଲା ରେକର୍ଡ ଡ୍ୟାନ୍ସ ମାନେ କରିଥିଲି, ପଛେ ନାଟ୍ୟ ଜଗତକେ ଆସଲି। ନାଟ୍ୟ ଜଗତକେ ଆସଲେ? ହଏ। ପ୍ରଥମ କରି କେନ୍ ନାଟ୍ୟ ଜଗତ? ପ୍ରଥମ କରି ମୁଇଁ ବରକାନୀ ନାଟକରେ ଏକା ମୁଇଁ ଅଭିନୟ କରିଛେଁ ସଖୀ ଭୂମିକାରେ। ଆଚ୍ଛା। ହଏ। କେତେ ବର୍ଷ ଖଣ୍ଡେ ହେଲା? ମତେ ହେଇଯିବା ନା 5-6 ବର୍ଷ। ଆଚ୍ଛା, 5-6 ବର୍ଷ। ବେଲେ ନାଇଁ, ମୁଇଁ କଳାକାର ଲାଇନ୍‌କେ ଆସିକିନା ଅଧିକ ବର୍ଷ ହେଇଗଲା। ଇ ବରକାନୀ ନାଟକରେ ଅଛେ ମୁଇଁ, 5-6 ବର୍ଷ ହେଇଯିବା। 5-6 ବର୍ଷ। ହଏ। ହେଇଯିବା, ହଁ, ହଁ। ତ ଇନର୍ ଗୀତ୍ ଟିକେ ଅଛେ ବୋଇଲେ ଆମର ଦର୍ଶକ ବନ୍ଧୁ ଟିକେ ଶୁଣେଇ ଦିଅ। ହଁ, ଠିକ୍ ଅଛି। ଭଲ୍ ଯଦି ପାଉଛୁ ହାଏ, ଭଲ୍ ଯଦି ପାଉଛୁ ମତେ ଭଲ୍ ପାଉଥିବୁ ରେ, ମୋର୍ କସମ୍ ଖାଇଛୁ ଏ ସୁନା ଧୋକା ନାଇଁ ଦେବୁ ରେ। ହାଏ ମହରା, ମହରା ରେ, ଖାଇଦେବି ହେପକେ ଜାନୁଥିବୁ। ଦୁଇ ଦିନିଆ ପିରିତି କରି ହାତ୍ ଛାଡ଼ି ନାଇଁ ଦେବୁ, ମୋର୍ ସପନ୍ତି ଜୀବନ ଦିଅଛୁ ରେ ରହିଥିବୁ। ମହରା, ମହରା ରେ, ଖାଇଦେବି ହେପକେ ଜାନୁଥିବୁ। ମହରା ରେ, ଖାଇଦେବି ହେପକେ ଜାନୁଥିବୁ। ବହୁତ ବହୁତ ଧନ୍ୟବାଦ। ବଢ଼ିଆ କରି ଯେନ୍ ଆମର ଦର୍ଶକ ବନ୍ଧୁମାନକେ ଏବର୍ ଯେନ୍ଟା କି ଭାଇରାଲରେ ଚାଲିଛେ ମହରା ଗୀତଟା, ହଁ। ସେ ଗୀତଟା ଶୁଣେଇଦେଲେ ତ ବହୁତ ଖୁସି ଲାଗଲା। ଆଉ ଗୋଟେ କଥା, ଏଇ ନାଟ୍ ଯେନ୍ କରୁଛନ୍ ବରକାନୀରେ, ହଁ। ଆପଣ କମ୍ପିଟିସନ୍ ରାଉଣ୍ଡକେ କେନ୍ କେନ୍ ଯାଇଛନ୍? କମ୍ପିଟିସନ୍? ହଁ। କମ୍ପିଟିସନ୍ ରାଉଣ୍ଡ ମୁଇଁ କେନ୍ତେ କି ତ ନାଇଁ ଯିବାର୍। ପହେଲା ମୁଇଁ ବରକାନୀ ନାଚେ ଆଉ ବରକାନୀ ନାଟକରେ ଏକା ଅଭିନୟ କରି ଆସିଛେଁ। ଆଉ ବାକି ନାଟରେ ବି ବେଲେ ବରକାନୀ ନାଟରେ କାଇଁ ଫ୍ରି ମିଲୁଛେ, ବାକି ନାଟକେ ଯିବାର୍ ଲାଗି ଟାଇମ୍ ଏକା ନାଇଁ ମିଲୁଛେ। ଟାଇମ୍ ଏକା ନାଇଁ ମିଲେ। ହଏ। ବାକି ନାଟକେ ନାଇଁ ଯିବା? ନାଇଁ। ତ ଇନେ ମାନେ କେନ୍ କେନ୍ ଡିଷ୍ଟ୍ରିକ୍ଟରେ ନାଚିଛନ୍ ଆପଣ ବରକାନୀ ନାଟର? ବରକାନୀ ନାଟକରେ ତ ମୁଇଁ ଅନେକ ଡିଷ୍ଟ୍ରିକ୍ଟରେ ନାଚିଛେଁ। ଇ ନୂଆପଡ଼ା, ଖରିଆର, ପଛେ ଚନ୍ଦାହାଣ୍ଡି, ପଛେ ଓଡ଼ିଶା, ହେନ୍ତି ସବୁଆଡ଼େ ନାଚିଛୁ। କେତେ, ହଏ, ଛତିଶଗଡ଼, ସବୁଆଡ଼େ ନାଚି ସାରିଛୁ। ବାକି ସବୁଆଡ଼େ ମତେ ଏତେ ଦିନ ନାଚି ବୁଲଲି, ଏତେ ଦିନ ଏତ୍କି ଏରିଆ ଦେଖିଲି, କେନ୍ ଗାଁରେ ବି କିଛି ଖରାପ ନାଇଁ କହି, ସମସ୍ତେ ପ୍ରଶଂସା କରି ଆସିଛନ୍। ଆଉ ଏଇ ଦର୍ଶକ ବନ୍ଧୁମାନଙ୍କର ଲାଗି ଏକା ମୁଇଁ ଏତେ ଆଗକେ ବଢ଼ିଛେଁ। ସେମାନେ ଯଦି ମତେ ଏତେ ଭଲ୍ ପାଇବା ନାଇଁ ଦେତେ, ମତେ ସପୋର୍ଟ ନାଇଁ କରତେ ବେଲେ ମୁଇଁ କୌଣସି ବି ଆଗକେ ବଢ଼ି ନାଇଁ ପାରତି। ଦର୍ଶକ ବନ୍ଧୁ ସମସ୍ତଙ୍କୁ ମୋର ଅନୁରୋଧ ରହିଲା ଯେ ଆପଣମାନେ ମତେ ଆଗକେ ବି ଭଲ୍ ପାଇବା ଦିଅନ୍ ଆଉ ଏମିତି ମତେ ସପୋର୍ଟ କରୁଥାଅନ୍। କ'ଣ ଆମର ଦର୍ଶକ ବନ୍ଧୁମାନକେ ମାନେ ଆର୍ ପରେ କେନ୍ ଅଭିନୟଟା ଦେଖେଇବେ ବୋଲିକରି ଆପଣଙ୍କର ମନ ଭିତରେ ଭାବନା? ଭଗବାନରୁ ଗଢ଼ା ହେଇଛେ ସବୁ କଳା। ଆଗକେ ମୁଇଁ କାଣା ଅଭିନୟ କରବି, କାଣା ରୋଲ୍ କରବି, ମୁଇଁ ହଠାତ୍ ତ କହି ନାଇଁ ପାରେ। ଲେକିନ୍ ଯଦି ମୋର୍ ଦ୍ୱାରା ଅନେକ କିଛି ରୋଲ୍ ହେଇପାରବା ବେଲେ ଦର୍ଶକ ବନ୍ଧୁକେ ମୁଇଁ ନିଶ୍ଚୟ ଦେଖେଇବି ମୋର୍ କଳା, ମୋର୍ ଅଭିନୟ। ଯଦି ମୁଇଁ ଆର୍ କେବେ ତମର୍ ସାଙ୍ଗେ ଦେଖା ହୁଏ ବେଲେ ମୁଇଁ ଦର୍ଶକ ବନ୍ଧୁକେ ବି ନିଶ୍ଚୟ କହୁଛେଁ, ନିଶ୍ଚୟ ନୂଆ ଗୀତଟେ ଶୁଣେଇବି। ହଁ। ପ୍ଲିଜ୍ ମତେ ଖରାପ ନାଇଁ ଭାବବେ। ବହୁତ ଧନ୍ୟବାଦ, ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲକୁ ନିଶ୍ଚୟ ଲାଇକ୍, ସେୟାର, କମେଣ୍ଟ କର, ବେଲ୍ ଆଇକନ୍ ଦବେଇବାଟା ନାଇଁ ଭୁଲବେ। ବେଶୀ ଆଗକେ ବଢ଼ାଅନ୍, ଦାଦାକେ ସପୋର୍ଟ କରୁଥାଅନ୍। ସବକେ ମୋର୍ ନମସ୍କାର।